ଅନେକ ଲୋକଙ୍କର ଅଭିଯୋଗ ଯେ ଆପଣ ଯେନ୍ ଇ ସାମାଜିକ କାମରେ ବେଶୀ ଧ୍ୟାନ ଦଉଛନ୍, ଯେନ୍ ଏତେ ଲୋକପ୍ରିୟ ହଉଛନ୍, ତାର୍ ପଛାଡ଼େ ଆପଣଙ୍କର ଉଦ୍ଦେଶ୍ୟ ରାଜନୀତିକେ ଆସବାର୍, କେନ୍ ଜାଗାରେ ଏମଏଲଏ କି ଏମପି ଠିଆ ହେବାର୍। ତ ଆପଣଙ୍କର ଇଚ୍ଛା କାଣା ଅଛେ? ପ୍ରକୃତରେ ରାଜନୀତିକେ ଭବିଷ୍ୟତରେ ଆସବାକେ ଚାହୁଁଛନ୍ କି ଆପଣଙ୍କର ଯେନ୍ ବାପାଙ୍କର ଇଚ୍ଛା ଥିଲା ତାକେ ପୂରା କରବାକେ ଚାହୁଁଛନ୍? ଜୁହାର, ଅନଲାଇନ୍ କୁନୁଆର ନୂଆ ଗୁଟେ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ କରୁଛୁଁ। ଆମେ ସବୁବେଲେ ଚେଷ୍ଟା କରୁଛୁଁ ଆମର୍ ଅଞ୍ଚଳରେ ଯେନ୍ମାନେ ଆମର୍ ଭାଷା, ସାହିତ୍ୟ, ସଂସ୍କୃତି ସାଙ୍ଗେ ଅଞ୍ଚଳର ବିକାଶ ଲାଗି କାମ କରୁଛନ୍, ସେମାନଙ୍କୁ ଆପଣଙ୍କର ସାମ୍ନାକେ ଆନବାର୍ ଲାଗି। ଆଉ ଆଜିର ସୌଭାଗ୍ୟ ଏ ଯେ ଆମର୍ ସାଙ୍ଗେ ଆଜି ଅଛନ୍ ଏନ୍ତା ଜଣେ ଡାକ୍ତର, ଯିଏ ସାରା ପଶ୍ଚିମାଞ୍ଚଳରେ ବହୁତେ ଲୋକପ୍ରିୟ ଆନ୍, ଘରେ ଘରେ ପରିଚିତ ଆନ୍। ସେ ହେଉଛନ୍ ଡକ୍ଟର ଶଙ୍କର ରାମଚନ୍ଦାନୀ। ଆଜ୍ଞାଙ୍କୁ ଆମେ ଆମର୍ ଅନଲାଇନ୍ କୁନୁଆକେ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ଜୁହାର, ନମସ୍କାର। ବହୁତ ଖୁସିର କଥା ଯେ ଆଜି ଆପଣ ଆମର୍ ଅନଲାଇନ୍ କୁନୁଆରେ ଅତିଥି ହିସାବେ ସାମିଲ ହେଇପାରିଛନ୍। ଯେ ସାର୍, ଗୁଟେ କଥା ଆମେ ଆପଣଙ୍କର ଆନ୍ଦୋଳନ ସମୟରୁ ଦେଖିଛୁଁ ଯେ ଯେତେବେଲେ ଆପଣ ଇନୁ ଛାତ୍ରମାନଙ୍କୁ ନେଇକରି ଆନ୍ଦୋଳନ କରୁଥିଲେ, ଏମଆରଆଇ ମେସିନ୍ ଲାଗି ବିଭିନ୍ନ ଇସ୍ୟୁ ଥିଲା, ସେ ସମୟରେ ଦେଖିଛୁଁ। କିନ୍ତୁ ଆମେ ଯିମା ଆପଣଙ୍କର ପାରିବାରିକ ଜୀବନ ବିଷୟରେ। ଆପଣ ଡାକ୍ତରୀ ପଢ଼ବାର୍ ଲାଗି ବୁର୍ଲାକେ ଆସିଲେ, ଆପଣଙ୍କର ପରିବାରରେ ବିଷୟରେ କହେବେ ଟିକେ। ପରିବାର, ଆପଣଙ୍କର ଜନ୍ମ କେନୁ ହେଇଥିଲା, ଘର୍ କେନୁ, ଆଉ ପରିବାରରେ କିଏ କିଏ ଅଛନ୍, ସେ ବିଷୟନୁ ଆରମ୍ଭ କରବେ। ଦେଖୁନ୍, ପହେଲା ତ ଆପଣଙ୍କର ଟିଭି ଚ୍ୟାନେଲ୍କେ ମାନେ ଧନ୍ୟବାଦ ଜ୍ଞାପନ କରମି ଯେ ଯାହା ବି ହଉ, ମତେ ଗୋଟେ ସୌଭାଗ୍ୟ ମିଲଲା ଯେ କିଛି ଲୋକଙ୍କର, ମାନେ ମୋର୍ କଥାକେ କହେବାର୍ ଲାଗି କିଛି ଲୋକ ଶୁନବେ, ଏଟା ମୋର୍ ଲାଗି ଗୋଟେ ସୌଭାଗ୍ୟର କଥା। ଡେଫିନେଟଲି ଗୋଟେ ଜିନିଷ୍ କହେମି ଯେ ଯେହେତୁ ମୁଇଁ ଗୋଟେ ମଧ୍ୟବିତ୍ତ ଶ୍ରେଣୀ ପରିବାରରୁ ଆସିଛେଁ, ଲୋଅର୍ ମିଡଲ୍ କ୍ଲାସ୍ ଫ୍ୟାମିଲିରୁ ଆସିଛେଁ, ତ ବାପା ଯେତେବେଳେ ଥିଲେ ବିଜନେସ୍ କରୁଥିଲେ, ବହୁତ କଷ୍ଟ, ବଡ଼ ଫ୍ୟାମିଲି ଥିଲା ଆମର, ଯେହେତୁ ବଡ଼ ପରିବାର ଥିଲା। ମୋର୍ ଜନ୍ମଟା ହଉଛି ପଦମପୁର, ବରଗଡ଼ ଜିଲ୍ଲା ପଦମପୁରରେ। ତ ବାପା ଗୋଟେ ବଡ଼ ଫ୍ୟାମିଲିକି ଆମେ ସମସ୍ତେ ଏକା ଥିଲୁ, ପାଖାପାଖି 33 ଜଣ ମେମ୍ବର ଥିଲୁ ଆମ ପରିବାରରେ। ତ ଗୋଟେ ବ୍ୟକ୍ତି କମାବାର୍ ଲୋକ୍ ଦୁଇ ଲୋକ୍, ତ ମୋର୍ କାକା ଆଉ ମୋର୍ ବାପା। ତ ଡେଫିନେଟଲି ଗୋଟେ ବାପା ଉପରେ ବେଶୀ, ଯେହେତୁ ବାପା ବଡ଼ ଥିଲେ, ତାଙ୍କର ଉପରେ ଟିକେ ବୋଝ ପଡ଼ୁଥିଲା। ଡେଫିନେଟଲି ଯେତେ ବଡ଼ ପରିବାରକେ ପଢ଼ାବାରଟା, ତାଙ୍କର ଭରଣ ପୋଷଣଟା ଡେଫିନେଟଲି ଗୋଟେ ଅସୁବିଧା ହଉଥିଲା। ଫେର୍ ବି ତାଙ୍କର ଇଚ୍ଛା ଥିଲା ଗୋଟେ ମୁଇଁ ତାଙ୍କର ପୁଅ ଡାକ୍ତର ବନୁ। ଆଉ ଯେହେତୁ ଆମେ ହେଉଛୁ ପାଞ୍ଚଟା ଭାଇ, ଚାରିଟା ଭଉଣୀ, ଆଉ ବର୍ତ୍ତମାନ ମୋର୍ ମା ଅଛନ୍, ବାପା 2001ରେ ହାର୍ଟ ଆଟାକ୍ରେ ଏକ୍ସପାୟାର କରିଯାଇଛନ୍। ତାପରେ ମୋର୍ ବଡ଼ଦାଦା ମୋତେ, ମୋର୍ ପରିବାରକେ ନିଜର ପୁଅ ଭଳିଆ ଆମକୁ ପାଳନ କରିଛନ୍, ତାଙ୍କର କଣ୍ଟ୍ରିବ୍ୟୁସନ୍ ବହୁତ ଅଛେ। ଆଉ ଯାହା ବି ହଉଛେ, ମୁଇଁ ଯେହେତୁ ଗୋଟେ ମୁଇଁ ହଉଛେଁ, ବର୍ତ୍ତମାନ ତ ଭୀମସାରେ ଆସିଷ୍ଟାଣ୍ଟ ପ୍ରଫେସର ଅବସ୍ଥାପିତ ଅଛେଁ। ଆଉ ମୋର୍ ୱାଇଫଟା ହଉଛନ୍ ଶିଖା ରାମଚନ୍ଦନୀ, ଡକ୍ଟର, ସେ ବି ଜଣେ ଡେଣ୍ଟାଲ ସର୍ଜନ। ସେକେଣ୍ଡ ଜିନିଷଟା ଯେ ମୋର୍ ଘରେ ବି ମୋର୍ ଅଜା ହେଇଥିଲା, ମୋର୍ ବାପା, ଏଇ ମୋର୍ କାକାଙ୍କୁ ବି କ୍ୟାନ୍ସର ହେଇଥିଲା। ତ ମାନେ ସେ ସମୟର ସ୍ଥିତି କହୁଛେଁ, ଯେତେବେଲେ ଘରେ ଦୁଇ ଲୋକକେ କ୍ୟାନ୍ସର, ଫିର୍ ଏଟା ପାଖାପାଖି ସମାନ ସମୟରେ, ଆଉ ଆଚାର୍ଯ୍ୟ ହରିହର ଯିବାର୍ ଲାଗି ବି ଆମର୍ ପାଖେ ପଇସା ନାଇଁ ଥାଇ, ସେନ୍ତା ସିଚୁଏସନ୍ ଥିଲା। ତ ସେ ସିଚୁଏସନ୍କେ ଦେଖିକିରି ମୁଇଁ ଭାବିଥିଲି, ବାପାଙ୍କର ଯେନ୍ ଇଚ୍ଛା ଥିଲା ଯେ ମୁଇଁ ଗୋଟେ ଆଗକେ ଯାଇକି ଗୋଟେ ଚିକିତ୍ସକ ହେମି। ଆଉ ଇ ଯେନ୍ ଏରିଆ, ଯେହେତୁ ଆମେ ଯେନ୍ ଏରିଆରେ ଅଛେ, ସେଟା ବି ଗୋଟେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ତା ସାଙ୍ଗେ ସାଙ୍ଗେ ଗୋଟେ ଅନୁନ୍ନତ ଏରିଆ, ସ୍ୱାସ୍ଥ୍ୟ ସେବା ଦୃଷ୍ଟିରୁ ବହୁତ ପଛୁଆ ଏରିଆ। ତ ସେଥିର୍ଲାଗି ଭାବିଲି କି ମୁଇଁ ଲୋକଙ୍କ ଲାଗି କିଛି ସେବା କରିପାରମି, ଆଉ ସେଥିର୍ଲାଗି ମୁଇଁ ଗୋଟେ ଚିକିତ୍ସକ ହେଲି। ଆଉ ବର୍ତ୍ତମାନ ମୁଇଁ ଭୀମସାରେ ଆସିଷ୍ଟାଣ୍ଟ ପ୍ରଫେସର, ସହକାରୀ ଅଧ୍ୟାପକ ଭାବରେ ମେଡିସିନ୍ ବିଭାଗରେ ଅବସ୍ଥାପିତ। ଆପଣଙ୍କର ବଡ଼ ଭାଇ ବି ଯିଏ ଥିଲେ, ସେ ବି ବୁର୍ଲାରେ ପଢ଼ୁଥିଲେ। ତାଙ୍କର ବି ଗୋଟେ ପ୍ରେରଣା ଆପଣଙ୍କୁ ମିଲିଛି ନିଶ୍ଚିତ ଭାବେ ଡାକ୍ତର ହେବାର୍ ଲାଗି। ଡେଫିନେଟଲି, ଯଦି ଦେଖିବେ ବେଲେ ପରିବାରର ଯେତେବେଲେ ଆମର ସେ ଟାଇମ୍ରେ ମେଡ଼ିକାଲ ପାଇବାରଟା ଗୋଟେ ଆମର ଏରିଆରେ ବହୁତ ବଡ଼ କଥା ଥିଲା। ଆଉ ଦାଦା ଗୋଟେ ବହୁତ ଭଲ ଷ୍ଟୁଡେଣ୍ଟ ଥିଲେ। ତ ସେ ସମୟରେ ସେ ମାନେ ଏଣ୍ଟ୍ରାନ୍ସ ପାଇଲେ, ଏଣ୍ଟ୍ରାନ୍ସ ପାଇକି ସେ ଏରିଆ ଯେତେବେଳେ ଏଣ୍ଟ୍ରାନ୍ସ ସମସ୍ତେ ଜାଣିଲେ, ଆଉ ତାପରେ ପରବର୍ତ୍ତୀ ସମୟରେ ଡାକ୍ତର ହେଲେ। ତ ଡେଫିନେଟଲି ମୋତେ ବି ଲାଗଲା କି ମୁଇଁ ବି ଗୋଟେ ଚିକିତ୍ସକ ହେମି, କାରଣ ବାପାଙ୍କର ଇଚ୍ଛା ତ, ତାଙ୍କର ପୁଅ ଡାକ୍ତର ହେବାର ଇଚ୍ଛା ଥିଲା, ଗୋଟେ ପୁଅ ଫୁଲଫିଲ୍ କଲା। ତ ମୋତେ ଆଉ ଟିକେ ଉତ୍ସାହ ଲାଗଲା, ଆଉ ଉତ୍ସାହିତ ହେଇକିରି ମୁଇଁ ଆଉ ଟିକେ ପଢ଼ାପଢ଼ି କରିକିରି ମୁଇଁ ଏଣ୍ଟ୍ରାନ୍ସ ପାଇଲି, ଆଉ ତାପରେ ବୁର୍ଲାରେ ଆଡ଼ମିସନ୍ ନେଲି ଏମବିବିଏସ୍। ବୁର୍ଲାରେ ଯେତେବେଲେ ଆପଣ ଜୁନିୟର ଡାକ୍ତର ଆସୋସିଏସନରେ ଥିଲେ, ଜେଡିଏରେ ଥିଲେ, ପହଲା ଥର ଆମେ ଜେଡିଏର ଗୁଟେ ନାଁ ଶୁନଲୁ, ଜେଡିଏ ଗୁଟେ ଅଛେ, ଜେଡିଏ ଲୋକଙ୍କର ଲାଗି ଆନ୍ଦୋଳନ କରସି। ଆଗରୁ ଯାହା ବି ଆନ୍ଦୋଳନ ହଉଥିଲା, ତାଙ୍କର ନିଜ ଷ୍ଟୁଡେଣ୍ଟମାନଙ୍କର ଅଧିକାରକେ ନେଇକରି ଆନ୍ଦୋଳନ ହଉଥିଲା। ଆପଣ ଯେତେବେଲେ ସେନୁ ପଢ଼ୁଥିଲେ ବୁର୍ଲାରେ, ଆମେ ସବୁବେଲେ ଦେଖିଲୁ ଯେ ଆମେ ଲୋକଙ୍କର ଲାଗି ଆପଣ ବହୁତରେ ଇସ୍ୟୁ ଉଠେଇଥିଲେ ଆଉ ଲମ୍ବା ଆନ୍ଦୋଳନ ବି କରିଥିଲେ। ସେଟା ଅଭିଜ୍ଞତା କେନ୍ତା ରହିଥିଲା? ଦେଖୁନ୍, ଯେତେବେଲେ ଜୁନିୟର ଡାକ୍ତର ଆସୋସିଏସନ୍ର ସଭାପତି ହେଲି, ମୋର୍ ପୋଷ୍ଟ ଗ୍ରାଜୁଏଟ୍ରେ ବି ଅଲ୍ ଇଣ୍ଡିଆରେ ମୋର୍ ସେକେଣ୍ଡ ପୋଜିସନ୍ ଥିଲା ଓଡ଼ିଶାରେ। ଷ୍ଟିଲ୍ ଦେନ୍ ମୁଇଁ ଓଡ଼ିଶାକେ, ବୁର୍ଲାକେ ପ୍ରିଫର୍ କଲି ଏଥିର୍ ଲାଗି, କାରଣ ଇ କଲେଜରେ ମୁଇଁ ଏମବିବିଏସ୍ ପାଠ ପଢ଼ିଥିଲି, ଆଉ ଇ କଲେଜର ଅବସ୍ଥା ସମ୍ବନ୍ଧରେ ମୁଇଁ ଜାଣିଥିଲି। ଆଉ ଏଇଟା ଗୋଟେ ପଶ୍ଚିମ ଓଡ଼ିଶାର ଗୋଟେ ମେଡ଼ିକାଲ କଲେଜ, ଯେନ୍ଟାକି ବଡ଼ ମେଡ଼ିକାଲ କଲେଜ, ଯେନ୍କି ପାଖାପାଖି ଛତିଶଗଡ଼ନୁ ଆରମ୍ଭ କରି ପଶ୍ଚିମ ଓଡ଼ିଶାର ଲୋକ ତ ନିର୍ଭର କରସନ୍, ଛତିଶଗଡ଼, ଝାରଖଣ୍ଡର ବି ପାଖାପାଖି ଲୋକମାନେ ଡିପେଣ୍ଡ କରସନ୍। ତ ଡେଫିନେଟଲି ସେମାନଙ୍କର ଅବସ୍ଥା ଦେଖିଥିଲି, କାରଣ ଯାହାର ପାଖରେ ପଇସା ଅଛି ସେମାନେ ତ ପ୍ରାଇଭେଟ୍ ନର୍ସିଂ ହୋମ୍କେ ଯାଇପାରୁଛନ୍, କିନ୍ତୁ ଯେନ୍ମାନେ ଗରିବ ଦୁଃଖୀ ଲୋକମାନେ, ସେମାନେ ବୁର୍ଲା ଉପରେ ହିଁ ଡିପେଣ୍ଡ କରୁଛନ୍। ଆଉ ବିଶେଷ କରି ଯେତେବେଳେ ପିଜି କରି ଆସଲି, ଦେଖିଲି ଯେ ପେସେଣ୍ଟମାନେ ତଲେ ଶୁଇକରି ଚିକିତ୍ସିତ ହଉଛନ୍। ବର୍ଷା ମାସର ପାଣି ସବୁ, ମାନେ ଯେନ୍ ବାଥରୁମ୍ ଲାଟ୍ରିନ୍ର ପାଣି ପଶି ଆସି, ଦେଖିବେ ଫିମେଲ୍ ୱାର୍ଡ଼ର ଅବସ୍ଥା ଆଜି ବି ଦୁଃଖ ଲାଗ୍ସି। ତ ସେ ସ୍ଥିତିକେ ଦେଖିକି ମୋର୍ ମନକେ ହର୍ଟ କରିଥିଲା ସେଣ୍ଟିମେଣ୍ଟକେ। ଗୁଟେ ସେ ବୁଢ଼ୀର ଅବସ୍ଥା ଦେଖିକି ମତେ ବହୁତ ଖରାପ ଲାଗିଥିଲା। ବୃଦ୍ଧା ମା'ଟେ ଭର୍ତ୍ତି ତଲେ ଶୁଇକରି ଚିକିତ୍ସିତ ହଉଥିଲା। ସେଟା ମୋର୍ ମନରେ ଗୁଟେ ଆଲୋଡ଼ିତ କରିଥିଲା। ମୁଇଁ ଭାବଲି କି କାଁ ହେଲା ଯେ ଏମାନଙ୍କର ଅଧିକାର ସତ୍ତ୍ୱେ ଅଛେ ଯେନ୍ତା ଯେ ଏମାନେ ତଲେ ଶୁଇକରି ଚିକିତ୍ସିତ ହେବେ। ତ ସେଟା ମୋର୍ ମନରେ ଆଲୋଡ଼ିତ କରିଥିଲା। ଆଉ ତାର୍ ଲାଗି ମୁଇଁ ଭାବଲି ନାଇଁ, ଇଟା ମୋର୍ ମଦର ଇନଷ୍ଟିଚ୍ୟୁସନ୍, ଇଟା ମୋର୍ ଆଲମା ମେଟର, ଇତାର୍ ଲାଗି ମତେ କିଛି କରବାର୍ ପଡ଼ବା। ସେଥିର୍ଲାଗି ଭାବଲି କି ଇତାର୍ ସମସ୍ୟା ନେଇକରି ମୁଇଁ ଆନ୍ଦୋଳନ କରମି। ଆପଣ ଯେନ୍ ଆନ୍ଦୋଳନଟା କରିଥିଲେ, ଏମ୍ଆର୍ଆଇର ହଉ କି ଲୋକଙ୍କର ସେବା ମିଲବାର ହିସାବେ ବହୁତ ଜିନିଷ ଥିଲା, ସାତଟା ବିଶେଷ କରି ଦାବି ରହିଥିଲା, ଆମେ ସବୁବେଳେ ଦେଖିଛୁଁ ପାଖୁ ଆପଣଙ୍କୁ। ତ କେନ୍ତା ରହିଥିଲା ଆନ୍ଦୋଳନର ସମୟ? କାହେଲେ ଯେ ଆପଣ ଆନ୍ଦୋଳନ କରନ୍, ଛାତ୍ରମାନେ ସବୁବେଳେ ରୋଡ଼ ଉପରେ ଉତରନ୍, ଆନ୍ଦୋଳନ କରନ୍, ଆପଣଙ୍କର ଉପରେ ବି ବହୁତ ପ୍ରେସର ରହିଥିଲା। ତ ସେ ସମୟର ଅଭିଜ୍ଞତା କେନ୍ତା ରହିଥିଲା, ଟିକେ କହିବେ? ଦେଖୁନ୍, ରୋଗୀମାନଙ୍କ ସ୍ୱାର୍ଥକେ ନେଇକି ଗୋଟେ ଆନ୍ଦୋଳନ ହେଇଥିଲା। ମତେ ଆପଣ ଯେନ୍ତା କହିଲେ, ପ୍ରଥମ ଇତିହାସ, ପ୍ରଥମ ଯେ ରୋଗୀମାନଙ୍କ ସ୍ୱାର୍ଥକେ ନେଇକି ଗୋଟେ ଛାତ୍ର ଆନ୍ଦୋଳନ ହେବାଟା ବହୁତ ରେୟାରଲି ହେସି। ଆଉ ସେଥିର୍ଲାଗି ମୁଇଁ ମୋର୍ କ୍ରେଡ଼ିଟ୍ଟା ଦେବି ସବୁ ଛାତ୍ରମାନଙ୍କୁ, ସେମାନଙ୍କର ସହଯୋଗ ଥିଲା ବୋଲିକି ମୁଇଁ ସମର୍ଥ ମାନେ ହେଲି। ମୋର୍ ଯେନ୍ ଦାବି ଥିଲା, ଏମ୍ଆର୍ଆଇ ସ୍ଥାପନା ହଉ ବା 160 ସ୍ଲାଇଡ୍ ସିଟି ସ୍କାନ୍, ଯେନ୍ ଏମ୍ଆର୍ଆଇଟା କି 2002ର ପ୍ରୋଜେକ୍ଟଟା, ସେଟା 2014ରେ ଯାଇକି ଫିନିଶ୍ ହେଲା। ଦୀର୍ଘ 14 ବର୍ଷ, 12 ବର୍ଷ ଲାଗିଗଲା। ଲମ୍ବା ଆନ୍ଦୋଳନ କରବାକେ ପଡ଼ଲା। ଆନ୍ଦୋଳନ ବି ମତେ ଲମ୍ବା କରବାକେ ପଡ଼ଲା। ଆଉ ସେ ଆନ୍ଦୋଳନରେ ବହୁତ ବାଧାବିଘ୍ନ ଆସ୍ବା ଡେଫିନେଟଲି, କାରଣ ଗୋଟେ ବ୍ୟବସ୍ଥା ଭିତରେ ଥାଇକି ବ୍ୟବସ୍ଥା ବିରୁଦ୍ଧରେ ଯିବାରଟା ସେତେ ସହଜ ନୁହେଁ। ଆଉ ସେଥିରେ କିଛି ଲୋକଙ୍କ ରୋଷର ବି ଶିକାର ହେବେ, ହେଇଥିଲି ବି। କିନ୍ତୁ ଭଗବାନଙ୍କ ଆଶୀର୍ବାଦ, ଆଉ ମତେ ଏଥିରେ ବି ଗୋଟେ ଜିନିଷ ସତ୍ୟତା କହିମି ଯେ ମତେ ସେ ସମୟରେ ବିଶେଷ କରି ମିଡ଼ିଆର ବି ସପୋର୍ଟ ମିଳିଥିଲା। ମାନେ ମିଡ଼ିଆର ସପୋର୍ଟ ମତେ ଯେତେବେଳେ ପଜିଟିଭ୍ ଆନ୍ଦୋଳନକେ ନେଇକରି ତାଙ୍କର ସପୋର୍ଟଟା, ସେମାନେ ଲୋକଙ୍କୁ ସତ୍ୟତା ଦେଖାଲେ। ମାନେ ସେଟା ମୁଇଁ ଯେତେବେଳେ ମୁଇଁ ଆନ୍ତରିକ ସହିତ ଗୋଟେ କ୍ରେଡ଼ିଟ୍ଟା ସେମାନଙ୍କୁ ବି ଯାଉଥିଲା, କାରଣ ସେମାନେ ଯେନ୍ ହିସାବେ ମତେ ସହଯୋଗ କରିଥିଲେ, ମାନେ ସେ ଲୋକଙ୍କର ଆନ୍ଦୋଳନ ସେଟା ଥିଲା। ସେଟା କେବଳ ଯେ ଛାତ୍ରମାନଙ୍କ ଆନ୍ଦୋଳନ ହେଇକି ନାଇଁ ରହିଥାଇ, କାରଣ ସେଟା ଲୋକଙ୍କର ବିକାଶ ଲାଗି, ଗରିବ ରୋଗୀମାନଙ୍କର ବିକାଶ ଲାଗି, ହସ୍ପିଟାଲର ଉନ୍ନତି ଲାଗି, 24 ଆୱାର ଇଲେକ୍ଟ୍ରିସିଟି, ୱାଟର ହଉ କି ମାନେ 24 ଆୱାର ଲାବୋରେଟୋରୀ ସୁବିଧା ହଉ କି ରୋଗୀମାନଙ୍କର ରହିବାର୍ ଲାଗି ଆଶ୍ରୟସ୍ଥଳୀ ହଉ କିମ୍ବା ମେଡ଼ିସିନ ୱାର୍ଡ଼ ସିଫ୍ଟିଂ ହଉ କି ଏମ୍ଆର୍ଆଇ ସ୍ଥାପନା ହଉ, ସବୁ, କିମ୍ବା ଭୀମସାରକେ ସ୍ୱୟଂଶାସିତ କରାଯାଉ। ତ ଏସବୁକେ ସମସ୍ୟା ନେଇକି ଯେହେତୁ ଆନ୍ଦୋଳନଟା ହେଇଥିଲା, କିଛିଟା ବାଧାବିଘ୍ନ ଆସିଥିଲା, ଯେନ୍ଟା କି ଆମେ ସେ ସମୟରେ ଆପଣଙ୍କୁ ପାଖୁ ଦେଖିଛୁଁ, ଆପଣଙ୍କର କ୍ୟାରିୟର ପ୍ରତି ବି ବିପଦ ହେଇଥିଲା। ଆପଣଙ୍କର ସାଙ୍ଗେ ଯେନ୍ମାନେ ଆଗଧାଡ଼ିରେ ଥିଲେ, ତାଙ୍କର କ୍ୟାରିୟର ପ୍ରତି ବି ଭବିଷ୍ୟତରେ ବିପଦ ଦେଖା ଦେବାର ସ୍ଥିତି ବି ଆସିଯାଇଥିଲା। ଦେଖୁନ୍, ମୁଇଁ ଗୁଟେ ଜିନିଷଟେ କହେମି, ଗୁଟେ ଛାତ୍ରଟେ ଯୁଡ଼େ ଜିନିଷେ ପରିଚିତ ହେବାର ଥି, ଆଉ ଗୁଟେ ମେଡ଼ିକାଲ ଛାତ୍ର ତାର୍ ପାଠ୍ ପଢ଼ା। ପାଠ୍ ପଢ଼ାକେ ଯଦି ମୁଇଁ କେବେ କମ୍ପ୍ରୋମାଇଜ୍ କରିନି, ମୁଇଁ ଯେତେ ବି ଆନ୍ଦୋଳନ କରୁଥିଲି, ଆପଣ ଶିକ୍ଷକମାନଙ୍କୁ ପଚାରିଦେବେ, ସେମାନେ ବେଟର୍ କହିପାରବେ, କାରଣ ସେମାନେ ହିଁ ମୋତେ ସାର୍ଟିଫିକେଟ୍ ଦେବେ। କାରଣ ମୁଇଁ ମୋର୍ ପାଠ୍ ପଢ଼ାକେ କେବେ କମ୍ପ୍ରୋମାଇଜ୍ ନାଇଁ କରିଥାଇ। ତ ମୋର୍ କନଫିଡେଣ୍ଟ ଥିଲା ଯେ ଯେତେ ଯାହା ରାଗ ରଖୁ, ଯଦି ମୁଇଁ ପରୀକ୍ଷାରେ ଭଲ୍ କହେମି, ମତେ କେହି ଫେଲ୍ କରି ନାଇଁ ପାରନ୍ ଡେଫିନେଟଲି। ଆଉ ଭଗବାନଙ୍କ ଆଶୀର୍ବାଦ ଥାଉ କେନ୍ତା ସେନ୍ତା ମତେ କୌଣସି, ମାନେ ମୁଇଁ ଦେଖବାର୍କେ ନଜରି ନାଇଁ ଆସ୍ଲା ଯେ ମତେ ରାଗ ରଖିକି ସେମାନେ ଇଏ କରବେ, ଯାହା ବି ହଉ, କିନ୍ତୁ ମୋର୍ କନଫିଡେଣ୍ଟ ଥିଲା। ଆଉ ଯେନ୍ମାନଙ୍କ ବିରୁଦ୍ଧ, ମାନେ ମୁଇଁ ତ କାହାର ବ୍ୟକ୍ତି ବିରୁଦ୍ଧରେ ଆନ୍ଦୋଳନ ନାଇଁ କରି, ବ୍ୟବସ୍ଥା ବିରୁଦ୍ଧରେ ଆନ୍ଦୋଳନ କରିଥିଲି। ସେଥିରେ ଯେ ପୋଷ୍ଟ ଥିଲା ତାଙ୍କର ବିରୁଦ୍ଧରେ ଆନ୍ଦୋଳନ କରିଥିଲି, ପୋଷ୍ଟର ମାନେ ପୋଷ୍ଟକେ ନେଇକରି ବି କରିଥିଲି, କାରଣ ମୋର୍ ଦାବି ଥିଲା ପୋଷ୍ଟ ମୋର୍ ଯେନ୍ ଥିଲେ ଅଧୀକ୍ଷକ ହଉନ୍ ବା ଅଧ୍ୟକ୍ଷ ହଉନ୍, ସେମାନେ ସରକାରଙ୍କୁ ଜଣାବେ। ତ ସେମାନେ ବି ମୋର୍ ଉପରେ ରାଗର ଦୋଷୀ କରି ମୋର୍ ଉପରେ କୌଣସି କାର୍ଯ୍ୟାନୁଷ୍ଠାନ ନେଇ ବ୍ୟକ୍ତିଗତ ସମ୍ପର୍କଟା ବହୁତ ବଢ଼ିଆ ତଥାପି ବି ରହିଥିଲା। ଡେଫିନେଟଲି, ଆମର ବିଶ୍ୱାସ ନାଇଁ କରୁନ୍, ଡକ୍ଟର ଏଲ୍ କେ ଦାସ ଥିଲେ ଆମର ସୁପରିଟେଣ୍ଡେଣ୍ଟ ସାର୍ ସେତେବେଳେ, ସେ ମୋର୍ ୟୁନିଟ୍ରେ ଥିଲେ। ମୁଇଁ ସକାଳେ ଆମେ ତାକୁ ଯେତେବେଳେ ଆମେ ଘେରାଉ କରୁଥିଲୁ ତାଙ୍କୁ କିମ୍ବା ଯାଇକରି ଆମେ ଦାବିପତ୍ର ଦଉଥିଲୁ, କିଛି କହା କଥା ବି ହଉଥିଲା ଆମ ଭିତରେ, କିନ୍ତୁ ତାପରେ ସରିଲା ପରେ ଆମେ ୱାର୍ଡ଼ ଯାଇକରି ତାଙ୍କର ଅଣ୍ଡରରେ ଗୋଟେ ସେ ମାନେ ଛାତ୍ର ହିସାବେ ଯାହା ମୋର୍ ଗୋଟେ ଟିଚର୍କେ ବା ଗୁରୁକେ ସମ୍ମାନ ଦେବାର କଥା, ଗୁରୁକେ ବି ଛାତ୍ରକେ ଯେନ୍ତା ହିସାବେ ପାଠ ପଢ଼ାବାର କଥା, ସେଇ କୌଣସି ଫିଲିଂ ନେଇ। ମୁଇଁ ସେଥିର୍ଲାଗି ଭାବମି ଯେ ମୁଇଁ ଗୋଟେ ସୌଭାଗ୍ୟ ମୋର୍ ଲାଗି ଥିଲା ସେତେବେଳେ ଯେ ଗୁରୁ ଛାତ୍ର ଯେ ସମ୍ପର୍କଟା ସବୁ ମେଣ୍ଟେନ୍ ହେଇକି ରହିଥିଲା। ସତ୍ତ୍ୱେ ବି ଆପଣ ନିଜର ସମ୍ପର୍କକେ ବଞ୍ଚେଇ ରଖିଥିଲେ। ଆପଣ ଯେତେବେଲେ ପଢ଼ି ସାରିଲେ, ଆପଣ ଏମ୍ସରେ ହଉ କି ଆଉ କେନ୍ ଜାଗାରେ ଅବସ୍ଥାପିତ ହେଇପାରିଥିତେ, କାହିଁଲେ ଆପଣଙ୍କର ପାଠପଢ଼ା ବହୁତ ବଢ଼ିଆ ଥିଲା। ତ ଫିର୍ କେନ୍ତା ଚିନ୍ତା କଲେ ଯେ ଭୀମସାରରେ ହିଁ ଆପଣ ଡାକ୍ତରୀ କରବେ, ଇନୁ ଡାକ୍ତର ହିସାବେ ଯୋଗ ଦେବେ? ଦେଖୁନ୍, ଅପରଚ୍ୟୁନିଟି ମତେ ମିଳିଥିଲା, ଫାର୍ଷ୍ଟ ଚାନ୍ସରେ ମୁଇଁ ଡିଏମ୍ ପାଇଥିଲି, ମାଦ୍ରାସ ମେଡ଼ିକାଲ କଲେଜ ନ୍ୟୁରୋଲୋଜି ମିଳିଥିଲା। ତ ଡେଫିନେଟଲି ମୋର୍ ଯେହେତୁ ମେଡ଼ିକାଲ ପ୍ରତି ଏଫିନିଟି ଥିଲା, ମୋର୍ ନିଜର ଅଞ୍ଚଳ ଲୋକଙ୍କ ପ୍ରତି ଏଫିନିଟି ଥିଲା, ମୁଇଁ ଭାବିଲି କି ମୋର୍ ହିଁ ଇନଷ୍ଟିଚ୍ୟୁସନ୍ରେ, କାରଣ ଇନଷ୍ଟିଚ୍ୟୁସନ୍ର ବହୁତ ଗୁଡ଼ାଏ ଅସୁବିଧା ଅଛି, ମତେ ଇନୁ ଏକାଡେମିକ୍ ବି ଠିକ୍ କରବାର ଅଛି ପିଲାମାନଙ୍କର ଲାଗି, ଆଉ ମାନେ ପେସେଣ୍ଟ କେୟାର ବି, ଲୋକ କେନ୍ତା ହଇରାଣ ନାଇଁ ହେବେ, ତା ଅସୁବିଧାର ସମ୍ମୁଖୀନ ନାଇଁ ହେବେ। ତ ସେଥିର୍ଲାଗି ଭାବିଲି କି ମୁଇଁ ବେଟର୍ ନିଜର ଏରିଆକେ ଯଦି ଟ୍ରିଟମେଣ୍ଟ ଦେଇପାରମି, କାରଣ ଇ ଲୋକଙ୍କର ପଇସା ଆଜି ଯାହା ବି ଆମେ ସେଇ ଲୋକଙ୍କ ଲାଗି, ଇ ଲୋକଙ୍କର ପଇସାରେ ମୁଇଁ ଟ୍ୟାକ୍ସ ପେୟାର ମନିରେ ପାଠ ପଢ଼ିଛେଁ, ଟ୍ୟାକ୍ସ ଯେନ୍ମାନେ ଦଉଛନ୍ ତାଙ୍କର, ଆଉ ମୁଇଁ ତ ପ୍ରାଇଭେଟ୍ କଲେଜରେ ପଢ଼ିଥିଲେ ବହୁତ ଟଙ୍କା ଖର୍ଚ୍ଚ ହେଇଥାନ୍ତା। ଗଭର୍ନମେଣ୍ଟ କଲେଜ ଯେହେତୁ ପାଠ ପଢ଼ିଛେଁ, ତ ଲୋକଙ୍କର ଟ୍ୟାକ୍ସ, ମାନେ ଟ୍ୟାକ୍ସ ପେଡ଼୍ରେ ମୁଇଁ ଆଜି ପାଠ ପଢ଼ିଛେଁ। ତ ମୋର୍ ଏନ୍ ସମାଜ ତ ବହୁତ ଦେଲା, ସମାଜକେ ଦେବା ସମୟ। ତ ଯେହେତୁ ମୋର୍ ଏରିଆ ମତେ ଦେଇଛେ, ଫାଷ୍ଟ ମୋର୍ ଯଦି ଗୋଟେ ବ୍ୟକ୍ତିଟେ ଯଦି ସେବା କରବାର୍ ଲାଗି ଚାହେଁବା ବୋଲେ ନିଜର୍ ଏରିଆ ନେଇକରି ଆରମ୍ଭ କରବାର୍ ପଡ଼ବା। ତ ନିଜ ଅଞ୍ଚଳ ପ୍ରତି ଗୋଟେ କର୍ତ୍ତବ୍ୟ ଥିଲା, ସେଥିର୍ଲାଗି ମୁଇଁ ବହୁତ ଭଲ୍ ଜାଗାରେ ପାଇଥିଲେ ସୁଦ୍ଧା ମୁଇଁ ବୁର୍ଲାକେ ପ୍ରିଫର୍ କଲି ଏଥିର୍ଲାଗି ଯେ ଯେହେତୁ ଇଟା ହଉଛେ ମୋର୍ ଆଲମା ମେଟର, ମୋର୍ ମଦର ଇନଷ୍ଟିଟ୍ୟୁସନ୍। ପହେଲା ମୋର୍ ମା ଏଟା ଅବହେଳିତ ଥିଲା, ତ ମୋର୍ ଲାଗଲା କି ମତେ ମୋର୍ ମାକେ ପହେଲା କେୟାର ନେବାର ଆବଶ୍ୟକତା ଅଛେ। ତ ସେଥିର୍ଲାଗି ମୋର୍ ପହେଲା କର୍ତ୍ତବ୍ୟ ଭାବିକରି ମୁଇଁ ମୋର୍ ଭୀମସାର୍କେ ହିଁ ମୁଇଁ ମୋର୍ ଅପ୍ଟ କରିଛେଁ। ଆଉ ଏବେ ବି ମୁଇଁ ତାକେ ସବୁଥିରୁ ମୋର୍ ଜୀବନର ମାନେ ସବୁଥିରୁ ମୋର୍ ଗୁଟେ ଲାଗି ମତେ ସବୁ କିଛି ଦେଇଛେ ଭୀମସାର୍। ନାଇଁ, ଆପଣ କେତେବେଲେ ଭାବସନ୍ କେଁ ଯେ ମୁଇଁ ଏମ୍ସରେ ପାଇଥିତି, ମାଡ୍ରାସରେ ଯାଇକରି ମୁଇଁ କରିପାରିଥିତି, ଆହୁରି ପପୁଲାର ହେଇପାରିଥିତି, କି ଆହୁରି ସୁଯୋଗ ପାଇପାରିଥିତି? କିଛି ଲାଗ୍ସି କି ଆଜି ବି ଲାଗ୍ସି ଯେ ଇନୁ ସଂଘର୍ଷଟା ଯେନ୍ ବାକି ଅଛେ, ଇ ସଂଘର୍ଷ କରବାର ଆବଶ୍ୟକତା ଏବେ ବି ଚାଲିଛେ? ଦେଖ, ସଂଘର୍ଷ ତ ଅନ୍ତ ନାଇନ, ସଂଘର୍ଷ ତ କରବାର୍ ପଡ଼ବା, କାରଣ ମନୁଷ୍ୟ ଜୀବନ ହଉଛେ ସଂଘର୍ଷମୟ। ବହୁତ ଜିନିଷ୍ ଫୁଲଫିଲ୍ ହେଇଥିଲା ଆନ୍ଦୋଳନ ଦ୍ୱାରା, ବହୁତ ଆଉ ଜିନିଷ୍ ଆଗକେ ଯିବାର ଅଛି, ବହୁତ କରବାର ଅଛି। ତ ମୋର୍ ମାନେ ଅଫସୋସ ଯେନ୍ କହୁଛନ୍, ମୋର୍ ମାନେ ତିଲେ ମାତ୍ର ମାନେ କିଛି ଅଫସୋସ ବା ଅବସାଦ ନାଇନ, କାରଣ ମୁଇଁ ଲୋକଙ୍କ ମନରେ ଯେନ୍ ପେସେଣ୍ଟ ଯାଏସନ୍, ଗରିବ ପେସେଣ୍ଟ ଦୁଃଖୀ ଦେଖ୍ସି, ସେ ଖୁସି ହେଇକି ଯାଏସନ୍। ଆଉ ତାଙ୍କର ଯେନ୍ ସ୍ନେହ ମତେ ମିଲ୍ସି, ସେଟା ମୋର୍ ଲାଗି ସବୁଥିରୁ ମହତ୍ୱପୂର୍ଣ୍ଣ ରଖ୍ସି। କାରଣ ଜୀବନରେ ସବୁ ଜିନିଷ୍ ତ ମହତ୍ୱ ରହେସି, କ୍ୟାରିୟରଟା ତାର୍ ଜାଗାରେ ଇମ୍ପୋର୍ଟାନ୍ସ ଅଛେ, କିନ୍ତୁ ଅଲ୍ଟିମେଟଲି ଯଦି ସମାଜ ଲାଗି କିଛି କରି ନାଇଁ ପାର୍ମା ବେଲେ ଯେତେ ଡିଗ୍ରୀ ଥାଉ, ଯେତେ ଜାଗା ଯେନୁ ବି ଥାଉ, ସେଟାର କୌଣସି ମାନେ ଭ୍ୟାଲୁ ନାଇନ। ଆପଣ ଭୀମସାରରେ ଯୋଗ ଦେଲେ, ଭୀମସାରରେ ଚିକିତ୍ସକ ହିସାବେ କାମ ବି ଦାୟିତ୍ୱ ନିଜେ ନିର୍ବାହ କରୁଛନ୍। ଫିର୍ କେନ୍ତା ଚିନ୍ତା କଲେ ଯେ ଆପଣ ଗୁଟେ ଟଙ୍କିକିଆ କ୍ଲିନିକ୍ କରବେ? ଇ ଟଙ୍କିକିଆ କ୍ଲିନିକ୍ର ଯୋଜନାଟା ମନ ଭିତରେ କେନ୍ତା କରି ଆସଲା? ଦେଖୁନ୍, ମୂଳରୁ ମୋର୍ ଇଚ୍ଛା ଥିଲା ଯେ ଗୁଟେ, ମୋର୍ ବାପାଙ୍କର ଯେହେତୁ ଇଚ୍ଛା ଥିଲା ଯେ, ମା'ଙ୍କର ବି ଇଚ୍ଛା ଥିଲା ଯେ ଗୁଟେ ନର୍ସିଂ ହୋମ୍ ଖୁଲବାର୍, କିନ୍ତୁ ନର୍ସିଂ ହୋମ୍ ଖୁଲଲେ ବହୁତ ପଇସା ଇନଭେଷ୍ଟ କରବାର୍ ପଡ଼ବା, ସେଥିର୍ଲାଗି ଲୋକଙ୍କଠୁ ପଇସା ନେବାର୍କେ ପଡ଼ବା ହିଁ ପଡ଼ବା। କାରଣ ମୋର୍ ପାଖେ ଏତେ ସମ୍ବଳ ନାଇନ ଯେ ମୁଇଁ ଚାରିଟେବୁଲ୍ କରିକରି ମୁଇଁ ଇଏ କରିପାରିବି। ତ ଡେଫିନେଟଲି ଯେତେବେଳେ ଭାବଲି କି ଭୀମସାରେ କୋଭିଡ଼ ଟାଇମ୍ରେ ଦେଖିଲି, ପେସେଣ୍ଟ ମାନେ ଯେମାନେ ଆସୁଛନ୍, ସେନ ଯେମାନେ ଦିବ୍ୟାଙ୍ଗମାନେ ଅଛନ୍ କିମ୍ବା ଯେମାନେ ବୃଦ୍ଧ ବୃଦ୍ଧା ଲୋକମାନେ ଅଛନ୍, ସେମାନେ ଯେନ୍ ଆଏସନ୍ ବିଚରେ, ସେମାନେ ଲାଇନ୍ରେ ଯେନ୍ ଠିଆ ହେସନ୍, ଘଣ୍ଟା ଘଣ୍ଟା ରହବାଟା ଡେଫିନେଟଲି ପେସେଣ୍ଟ ସଂଖ୍ୟା ଏତେ ବେଶୀ, ସେମାନେ ଇନଭେଷ୍ଟିଗେସନ୍ ରିପୋର୍ଟ ଧରିକିରି ଆସୁ ଆସୁ 9ରୁ 5 ଆଉଟଡୋର୍ ସରି, ଟାଇମ୍ ସରିଯାଇଥିସି। ତ ସେମାନେ ନିରାଶ ହେସନ୍। ତ ଲାଗଲା କାଁ ହେଲା ଯେ କି ମୁଇଁ ସନ୍ଧ୍ୟା ଟାଇମ୍ରେ ଯଦି ତାଙ୍କର୍ ଲାଗି, ଆଟଲିଷ୍ଟ ସେ ବିଚାରୀମାନଙ୍କର ଲାଗି କିଛି ସମୟଟା ମୁଇଁ ଦେଇପାରମି, ସେମାନେ ଆସବେ ମୋର୍ ଇନଷ୍ଟିଚ୍ୟୁଟ୍, ମାନେ ମୋର୍ ହସ୍ପିଟାଲରେ ଆସବେ। ଆଉ ଟଙ୍କାଟେ ଦେବାର କାରଣଟା ହେଲା ଯେ ଚାହେ ଭିକାରୀ ହଉ, ଚାହେ ଦିବ୍ୟାଙ୍ଗ ହଉ, ଚାହେ କୌଣସି ବ୍ୟକ୍ତି ହଉ, ତାର୍ ବି ସ୍ୱାଭିମାନ ଥିସି। ତାର୍ ସ୍ୱାଭିମାନକେ ଆଞ୍ଚ ନି ଆସୁ, ସେ ଭାବୁ କି ଟଙ୍କାଟେ ମୁଇଁ ଦଉଛେଁ ବେଲେ ମୁଇଁ ଅଧିକାରଟେ, ସେ ଅଧିକାର ସାବ୍ୟସ୍ତ। ସେଥିର୍ଲାଗି ମୁଇଁ ଭାବିଲି କି 1 ରୁପି କ୍ଲିନିକ୍ଟା କାମ ମୋର୍ ନିଜର୍ ଟାଇମ୍, ଯେହେତୁ 9ରୁ 5 ହଉଛେ ସରକାରୀ ସମୟ, ଇ ସମୟଟା ମୁଇଁ ହସ୍ପିଟାଲକେ ଦେମି, ମୋର୍ ପହେଲା କର୍ତ୍ତବ୍ୟ ସେଟା, ଯେହେତୁ ଦରମା ପାଉଛେଁ। ତାପରେ ଯେନ୍ ବଲକା ଟାଇମ୍ ବସୁଛେ, ମୁଇଁ ଅଲଗା ଟାଇମ୍ରେ ନିଜକେ ନିୟୋଜିତ କରିଥିଲି, ତାର୍ ବଦଲା ଗୁଟେ ଭଲ୍ ହେଲା ଯେ ଇ ସମୟରେ କିଛି ମୋର୍ ବାପାଙ୍କର ବି ଇଚ୍ଛା ପୂରଣ ହେବା, ମା'ଙ୍କର ଇଚ୍ଛା ପୂରଣ ହେବା, ଆଉ ମତେ ବି ଲାଗ୍ବା କି ଲୋକଙ୍କର ଲାଗି କିଛି କରିପାରିଲି। ଆଉ ସେଥିର୍ଲାଗି ମୋର୍ ଆଉ ନିଜର୍ ବି ଏକ୍ସପିରିଏନ୍ସ ବଢ଼ବା। ମାନେ ଏବଲ୍ କହେସନ୍ ନା, ପ୍ରାକ୍ଟିସ୍ ମେକ୍ସ ମ୍ୟାନ୍ ପରଫେକ୍ଟ। ମୁଇଁ ଯେତେ ପ୍ରାକ୍ଟିସ୍ କରମି ସେତେ ବେଟର୍। ହଁ, ପ୍ରାକ୍ଟିସ୍ରେ ଟଙ୍କାଟେ ମୋର୍ ଲାଗି ଇମ୍ପୋର୍ଟାନ୍ସ ରଖେନି କି 10 ଟଙ୍କା ଇମ୍ପୋର୍ଟାନ୍ସ, କିନ୍ତୁ ସେ ଟଙ୍କାଟା ମୋର୍ ଲାଗି ମହତ୍ୱ ରହେଲା, କାରଣ ସେ ଯେନ୍ ଟଙ୍କାଟା ଦଉଛନ୍, ସେମାନେ ଖୁସିରେ ଦଉଛନ୍। ଆଉ ସେ ଖୁସିଟା ଯେନ୍ ପାଇଛେଁ, ଆଉ ପେସେଣ୍ଟ ଯେତେବେଲେ ପଳେଇ ଯାଏସି, ସେ ହୁଏତ ମତେ ଆଶୀର୍ବାଦ ଦେସି କି ଟଙ୍କାଟେ ଦେଲା ନାଇଁ ଭଲ୍, ନାଇଁ ଦେଲେ ବି କିଛି ଅସୁବିଧା ନାଇଁ, କିନ୍ତୁ ତାଙ୍କର୍ ମନ୍କେ ସ୍ୱାଭିମାନ ନାଇଁ ହଉ, ମତେ ବି ଲାଗ୍ବା କି ହଁ, ମୁଇଁ ବି କିଛି ଦେଇଛେଁ, ମାନେ ଟଙ୍କାଟେ ମତେ ମିଲୁଛେ କମ୍ ସେ କମ୍। ଆଉ ସେ ଟଙ୍କା ହେଇକିରି। କିନ୍ତୁ ଗୁଟେ କଥା ଆମେ ଦେଖିଛୁଁ ଯେ ଆପଣ ଟଙ୍କିକିଆ କ୍ଲିନିକ୍ କଲା ପରେ ବହୁତ ଲୋକର୍ ଆକ୍ରୋଶର ବି ଶିକାର ହେଇଛନ୍, ବହୁତ ଲୋକ ଆପଣଙ୍କୁ ବିଭିନ୍ନ କଥା ବି କହିଛନ୍, ତ ତାକେ ନେଇକରି କାଣା କହେବେ? ଦେଖନ୍ତୁ, ସମାଲୋଚନା କରବାଟା ସମାଲୋଚନା କରବେ କି ମୁଇଁ ତ ଗୋଟେ ଛୋଟ ଲୋକ, ରାଜା ରାମମୋହନ ନଉନ୍, ବିବେକାନନ୍ଦ ନଉନ୍, କିମ୍ବା ଯାହାର ବି ଆପଣ ଏକ୍ଜାମ୍ପଲ୍ ନଉନ୍, ମଦର ଟେରେସା ନଉନ୍, କିମ୍ବା ଅନ୍ୟ ଅବଦୁଲ କଲାମ ଭଳିଆ ଯାହାକୁ ଆମେ ଆଦର୍ଶ ଭାବସି, ସମସ୍ତଙ୍କ ଜୀବନରେ ଯେତେବେଲେ ଯେ କାମଟେ କରବା, ତାର ତ ମାନେ ସମାଲୋଚନା ହେବା, ଆଉ ସମାଲୋଚନା ହେବାର ଆବଶ୍ୟକତା ବି ଅଛି, କାରଣ ସମାଲୋଚନା ମନୁଷ୍ୟକେ ପରିମାର୍ଜିତ କରସି। ହୁଏତ ସେମାନେ ମାନେ କେନ୍ ଉଦ୍ଦେଶ୍ୟରେ କରୁଥିବେ ସେଟା ଇମ୍ପୋର୍ଟାନ୍ସ ନାଇଁ ରଖବା, କିନ୍ତୁ ସମାଲୋଚନା କଲେ ଆମେ ନିଜକେ ପରିମାର୍ଜିତ କରସୁଁ। ତ ସେଥିରେ ମତେ କିଛି ମାନେ ଅବସାଦ ନାଇନ। ସମାଲୋଚନା କର, କିନ୍ତୁ ଗୋଟେ ଜିନିଷଟେ କହେମି, ସମାଜରେ ଯେତେବେଲେ ଗୋଟେ କାମଟା ଭଲ୍ ହେସି, ତାହାକେ ଉତ୍ସାହିତ ବି କରବାର ଆବଶ୍ୟକତା ଅଛି। କିଛି ଲୋକଙ୍କୁ ମାନେ ସମାଜସେବୀ ଲାଗିଲା କି ଲୋକଟା ମାନେ ବେଶୀ ତାର ଲୋକପ୍ରିୟ ହେଇଯାଉଛେ, କିଛି ଡାକ୍ତରଙ୍କୁ ବି ଲାଗିଲା ବୋଧେ ହୁଏତ ଆମର ପେସେଣ୍ଟ କମିଯିବେ ଲାଗଲା, କିମ୍ବା କିଛି ରାଜନେତାମାନଙ୍କୁ ଲାଗଲା କି ହଁ, ଏ ବୋଧେ ରାଜନୀତିକେ ପଳେଇ ଆସିବେ। ତ ସେ କଥାକୁ ମୁଇଁ ଆସବାକେ ଚାହୁଁଥିଲି। ଅନେକ ଲୋକଙ୍କର ଅଭିଯୋଗ ଯେ ଆପଣ ଯେନ୍ ଇ ସାମାଜିକ କାମରେ ବେଶୀ ଧ୍ୟାନ ଦଉଛନ୍, ଯେନ୍ ଏତେ ଲୋକପ୍ରିୟ ହଉଛନ୍, ତାର ପଛାଡ଼େ ଆପଣଙ୍କର ଉଦ୍ଦେଶ୍ୟ ରାଜନୀତିକେ ଆସବାର, କେନ୍ ଜାଗାରେ MLA କି MP ଠିଆ ହେବାର। ତ ଆପଣଙ୍କର ଇଚ୍ଛା କାଣା ଅଛେ? ପ୍ରକୃତରେ ରାଜନୀତିକେ ଭବିଷ୍ୟତରେ ଆସବାକେ ଚାହୁଁଛନ୍ କି ଆପଣଙ୍କର ଯେନ୍ ବାପାଙ୍କର ଇଚ୍ଛା ଥିଲା ତାକେ ପୂରା କରବାକେ ଚାହୁଁଛନ୍? ଦେଖୁନ୍, ଯଦି କେ ଫେସବୁକ୍କେ ମୋର୍ ଦେଖୁଥିବା, ବୋଧେ କୌଣସି ବ୍ୟକ୍ତି ଯଦି ଅପୋଜିସନ୍ ଭଳିଆ କାମ କରତି, ସବୁବେଲେ ନେତାମାନଙ୍କୁ ଟାର୍ଗେଟ୍ କରସି, ଯେନ୍ମାନେ କି ମାନେ ଠିକ୍ ହିସାବେ କାମ ନାଇଁ କରନ୍, ତାକୁ ବୋଧେ ଟାର୍ଗେଟ୍ କରୁଥିବା, ଇରେସ୍ପେକ୍ଟ ପାର୍ଟି, କେନ୍ସି ପାର୍ଟି ନେନ, ବେଲେ ସେଟା ହଉଛେ ଡକ୍ଟର ରାମଚନ୍ଦ୍ର ଦାନ। ମୁଇଁ ଯଦି ପଲିଟିକ୍ସରେ ଯିବାର ଥିତା, ମୁଇଁ ତ ନେତାମାନଙ୍କର ଚାମଚାଗିରି କରନ୍ତା। ମୁଇଁ ସବୁବେଲେ କହେସି ଯେ ମୁଇଁ ଗୋଟେ ଚିକିତ୍ସକ, ଆଉ ଚିକିତ୍ସକ ସାଙ୍ଗେ ଗୋଟେ ଶିକ୍ଷକ ବି। ତ ମୋର୍ ମାନେ କର୍ତ୍ତବ୍ୟ ହେଲା ଲୋକଙ୍କ ଲାଗି, ଯେହେତୁ ସବୁ ବ୍ୟକ୍ତିଙ୍କର ସମାଜ ପ୍ରତି କିଛି ମାନେ କର୍ତ୍ତବ୍ୟ ରହିଛି, ମୋର୍ କର୍ତ୍ତବ୍ୟ ମୁଇଁ ପାଳନ କରୁଛେଁ। କାଣା ଭାବଲା ନି ଭାବଲା ସେଟା ତ ତାକର୍ ଲାଗି ଇମ୍ପୋର୍ଟାନ୍ସ ରଖୁଛେ, ମୋର୍ ଲାଗି ତ ଇମ୍ପୋର୍ଟାନ୍ସ ନୁହେଁ। ମୋର୍ ଲାଗି ମୋର୍ ଗୁଟେ ହିଁ ଜିନିଷ୍ ଜାନିଛେଁ, ମୋର୍ ଜନ୍ମଟା ବୋଧେ ଚିକିତ୍ସା ବିଜ୍ଞାନ ଲାଗି ଯେ ଲୋକଙ୍କ ସେବା ଲାଗି। ଆଉ ମୁଇଁ ବିଧିର ବିଧାନ ଅଛେ ସେଟା, ବିଧିର ବିଧାନ ଲେଖା ହେଇକିରି ଆସିଛେ। ମୁଇଁ ଯେନ୍ ପରିବେଶରେ ଯେନ୍ କଷ୍ଟ ସମୟ ଦେଖିକିରି ପାଠ ପଢ଼ିକିରି ଡକ୍ଟରଟେ ହେଇଛେଁ, ସେଟା ଭଗବାନଙ୍କର ଇଚ୍ଛା ଥିଲା ବୋଧେ। ମୁଇଁ ସେ ଇଚ୍ଛାକେ କେନ୍ତା କରି ମାନେ ନକାରମି? ତ ମୁଇଁ ଡେଫିନେଟଲି ଭଗବାନ ତ ଚାହୁଁଛେ ଚିକିତ୍ସକ ହୋଇ ଲୋକଙ୍କ ସେବା କରୁ, ମୁଇଁ କେନ୍ତା କରି, ମୋର୍ ବିଧିରେ ସେଟା ଲେଖା ହେଇଛି। ତ ମୁଇଁ ଯଦି ଆପଣଙ୍କର କାମ କଲେ କାହାକେ ଖରାପ ଲାଗ୍ବା କି କାହାକେ ଲାଗ୍ବା ଯେ ଇଏ ବେଶୀ ପପୁଲାର ହେଇଯିବେ, ସେଟା ନିଶ୍ଚିତ ଭାବେ କିଛି ମାଇନେ ନାଇଁ ରଖେ ଆପଣ ଯେନ୍ଟା କହୁଛନ୍। କିନ୍ତୁ ଆଉ ଗୁଟେ କଥା, ମୁଇଁ ଫିର୍ ପୁରୁଣା ଦିନକେ ଫିରି ଯିମି। ଆପଣ ଯେତେବେଲେ ଜେଡିଏରେ ଆନ୍ଦୋଳନ ଚାଲିଥିଲା, ଏମ୍ଆର୍ଆଇ ମେସିନ୍ ଆସ୍ଲା, ଆପଣ କେନ୍ସି ନେତା ମନ୍ତ୍ରୀଙ୍କର ହାତୁ ଉଦ୍ଘାଟନ କରାବାର ଆଗରୁ ଗୁଟେ ମହିଳାଙ୍କର ହାତୁ ଉଦ୍ଘାଟନ କରାଲେ, ସେଟା କେନ୍ତା ଚିନ୍ତା କଲେ? ଦେଖୁନ୍, ଆଜି ବି ସୁନିତା ଭୋଇ ମାଉସୀ ମୋର୍ ଲାଗି କୌଣସି ପ୍ରଧାନମନ୍ତ୍ରୀ, ରାଷ୍ଟ୍ରପତିଠୁ ବହୁତ ବଡ଼। ଆଜି ବି ମତେ ମାନେ ମୋର୍ ଆଖିରୁ ପାଣି ବାହାରି ଯାଏସି, ମାନେ ସେ ଲେଡ଼ିଙ୍କର ଆଶୀର୍ବାଦ ଆଜି ଯାହା ବି ଅଛେ ମୁଇଁ ବଲମି, ସେହି ଗରିବ ମହିଳାର ଆଶୀର୍ବାଦ, କାରଣ ସେହି ମହିଳା ହିଁ ମତେ ଗୁଟେ ନୂତନ ପରିଚୟ ଦେଇଥିଲା। ସେ ମୋର୍ ଲାଗି ମହିଷୀ ମହିଳା, ସେ ମୋର୍ ଲାଗି ପ୍ରଧାନମନ୍ତ୍ରୀ, ରାଷ୍ଟ୍ରପତିନୁ ବି ଆହୁରି ମହତ୍ୱପୂର୍ଣ୍ଣ ରଖ୍ସି। କାରଣ ଆଜି ବି ସେଦିନ ମନେ ରଖ୍ସି, ସେ ଯେତେବେଳେ ବେଡ଼୍ରେ ଥିଲେ, ପାରାଲିସିସ୍ ଥିଲେ, ତାଙ୍କର ଏମ୍ଆର୍ଆଇ ନି ହେଇପାରତେ, ସେଥିଲାଗି ତାଙ୍କୁ କଟକ ରେଫର୍ କରବାର ଥିଲା। କିନ୍ତୁ ମୁଇଁ ଭାବଲି, ଯେହେତୁ ତାଙ୍କର ଏମ୍ଆର୍ଆଇ ଆବଶ୍ୟକ ଥିଲା, ସେଇଟା ମୋର୍ ଲାଗି ଉପଯୁକ୍ତ ସମୟ। କାରଣ ଯାହା ବି ବ୍ୟବସ୍ଥା ବିରୁଦ୍ଧରେ ମୁଇଁ ନାଇଁ ଯାଇ, ହୁଏତ କାହାକେ କାଣା ଲାଗିଯାଇପାରେ, କିନ୍ତୁ ଲୋକଙ୍କର ପଇସା, ଲୋକ ହିଁ ଲୋକଙ୍କର ପଇସା। ଗୁଟେ ଗରିବ ମହିଳା, ତାର୍ ଅଧିକାର ଅଛି। ଗଣତନ୍ତ୍ରରେ ଲୋକ ହଉଛନ୍ ସବୁଥିରୁ ବଡ଼। ତ ଯଦି ଗୁଟେ ଗରିବ ମହିଳା, ଗାଁର ମହିଳାଟେ ଯଦି ଆସିକରି ଉଦ୍ଘାଟନଟେ କରୁଛେ ରୋଗୀଟେ, ବେଲେ ସେଟା ଗଣତନ୍ତ୍ର ପ୍ରତି ଲୋକଙ୍କର ବିଶ୍ୱାସକେ ବଢ଼ାଲା। ମୁଇଁ କାହାର ରାଗର ଦ୍ୱେଷର ଶିକାର ହେଲି, ମୋର୍ ଲାଗି ମାଇନେ ନାଇଁ ରଖି। ମୁଇଁ ସେନ୍ତା ରାଗ ଯଦି କରବାର ଅଛେ, ମୁଇଁ ଶତ୍ରୁ ହେବାର୍ ଲାଗି ଚାହୁଁଛ, ହେଇପାର। ମୁଇଁ ସେଥିରେ ସେଇ ଯଦି ପୁଣି ଆଉ ସମୟ ସୁଯୋଗ ମିଲେ, ସେଇ ଭୁଲ୍ ଯଦି ଭାବୁଛନ୍, ସେ ଭୁଲ୍କେ ଦୂର ହେବାର୍ ଲାଗି ଫେର୍ ରେଡ଼ି ଅଛେ। କିନ୍ତୁ ମୁଇଁ ମୋର୍ କର୍ତ୍ତବ୍ୟ କରିଛେଁ, କାରଣ ଗୋଟେ ଚିକିତ୍ସକ ଲାଗି ଗୋଟେ ରୋଗୀ ବହୁତ ମହତ୍ୱପୂର୍ଣ୍ଣ ରଖ୍ସି। ଆଉ ସେଥିରେ ମତେ ମୋର୍ ଛାତ୍ରମାନେ ବି ସପୋର୍ଟ କରିଥିଲେ, କେତେଟା ଫ୍ୟାକଲ୍ଟି ବି ସପୋର୍ଟ କରିଥିଲେ। ମୁଇଁ କୌଣସି ବ୍ୟକ୍ତି ବା କୌଣସି ପ୍ରତିଷ୍ଠାନର ବା କୌଣସି ବ୍ୟକ୍ତି ବା ପଦବୀ କାହାର ବିରୋଧରେ ଆପଣ ନାଇଁ କରି ଗୋଟେ ଗଣତନ୍ତ୍ରର ଯେନ୍ ବ୍ୟବସ୍ଥାକେ ଆପଣ ଆଉ ଟିକେ ଆଗକେ ଆଣବାକେ ଚେଷ୍ଟା କରିଥିଲେ। ଆଉ ଗୋଟେ କଥା, ମୁଇଁ ପ୍ରସଙ୍ଗକେ ଯିବି। ଆପଣ ରାସ୍ତାରେ ଗଲାବେଲେ ବି କେତେବେଲେ କାହାକେ ବାଟେ ଭେଟଲେ ତାକେ ସହଯୋଗ କରବାର୍ ଗୋଟେ ମନୋବୃତ୍ତି ସବୁବେଲେ ରଖିଛନ୍। ବହୁତଟେ ଘଟଣା ଏନ୍ତା ଘଟିଛେ ଯେ ଆପଣ ଅଧା ବାଟୁ ନିଜର ଗାଁକେ ଗଲା ବେଲକେ ଫିରିକେ ଆସିକରି ଫିର୍ ଗୋଟେ ପେସେଣ୍ଟକେ ଧରିକେ ଆସିଛନ୍। ଇ ସବୁ ମାନସିକତା ମାନେ କେତେ ଜରୁରୀ ଗୋଟେ ଡାକ୍ତର ଲାଗି, ଗୋଟେ ସୁସ୍ଥ ବ୍ୟବସ୍ଥା ଲାଗି ବୋଲି ଭାବସନ୍ ଆପଣ? ଦେଖୁନ୍, ପ୍ରଥମ ତ ମନୁଷ୍ୟ, ଗୋଟେ ମନୁଷ୍ୟର ହୃଦୟ ଥିସି, ମାନବିକତା ଥିସି, ମାନବିକତାକେ ନେଇକି ମନୁଷ୍ୟର ପରିଚୟ ଏ। ମୁଇଁ ତାପରେ ଚିକିତ୍ସକ, ମୁଇଁ ସେଟା ଚିକିତ୍ସକ ହିସାବେ କାମ କଲି, ଟ୍ରିଟମେଣ୍ଟ ପାର୍ଟଟା। କିନ୍ତୁ ଗୋଟେ ବ୍ୟକ୍ତିଟେ ଯଦି ବାଟେ ପଡ଼ିଛେ, ମୁଇଁ କାରରେ ଯାଉଛେଁ, ହସ୍ପିଟାଲରେ ମାନେ ଗାଡ଼ିରେ ମାନେ ଦୁର୍ଘଟଣାଗ୍ରସ୍ତ ଲୋକଟେ, ଯାହାକି ଜନ୍ମ ମୃତ୍ୟୁର କଥା, ମୃତ୍ୟୁର କଥା, କିଛି ସମୟ ଯଦି ବିଳମ୍ବ ହଉଛେ, ତାର ମୃତ୍ୟୁ ଘଟି ଯାଉଛି। ମୁଇଁ ଯାଇ ତ ଫେର୍ ପାରମି। ସେ ବ୍ୟକ୍ତିକେ ପ୍ରଥମ ମୋର୍ କର୍ତ୍ତବ୍ୟ ହେଲା ଗୋଟେ ସଚେତନ ନାଗରିକ ହିସାବେ ଆଉ ଗୋଟେ ସମାଜକେ ବାର୍ତ୍ତା ବି ଚିକିତ୍ସକ ହିସାବେ ମୁଇଁ କେନ୍ତା କରି ପହଲା ଇ ପେସେଣ୍ଟକେ ପ୍ରାୟୋରିଟି ହେଲା ପେସେଣ୍ଟର ଜୀବନ ବଞ୍ଚବା। ମୁଇଁ ଯିବାର ଆଇବାରଟା ଲେଟ୍ ହେଲେ, କିଛି ଘଣ୍ଟେ 2 ଘଣ୍ଟା ଲେଟ୍ ହେଇଗଲେ କିଛି ଇମ୍ପୋର୍ଟାନ୍ସ ନାଇଁ ରଖେ। ଏତେ ଭିଆଇପି ଲୋକ୍ ନୁହେଁ ଯେ ମୋର୍ 2 ଘଣ୍ଟା ଲେଟ୍ ହେଇଗଲେ କିଛି ଅସୁବିଧା ହେଇଯିବା, ଘରକେ ଯାଉଛେଁ। ତ ସେ ପେସେଣ୍ଟକେ ମୋର୍ ପହଲା କର୍ତ୍ତବ୍ୟ, ମୁଇଁ ସମସ୍ତଙ୍କୁ କହେମି, କେବଳ ମୋର୍ ନୁହେଁ, ଯେନ୍ ବ୍ୟକ୍ତି ବି ଯଦି ଦୁର୍ଘଟଣାଗ୍ରସ୍ତ ରୋଗୀଟେ ପଡ଼ିଛେ, ଆମର କର୍ତ୍ତବ୍ୟ। ବର୍ତ୍ତମାନ ସରକାର ବି ବହୁତ ଗୁଡ଼ାଏ ପ୍ରୋଭିଜନ୍ କରିଛନ୍, ଇଭିନ୍ ତାଙ୍କୁ ଏୱାର୍ଡ଼ ବି ଦିଆଯାଉଛି। ତ ଡେଫିନେଟଲି ଗୋଟେ ଜିମ୍ମେଦାର ବା ଗୋଟେ ସଚେତନ ନାଗରିକ ହିସାବେ ପ୍ରଥମେ ରୋଗୀକେ ଆମେ କିଛି ନାଇଁ ଡରି କରି, ଲିଗାଲ୍ ପ୍ରୋବ୍ଲେମ୍ ଆମେ ନାଇଁ ହେବାର୍, ସେ ଆଗର୍ ଭଳିଆ ସିଚୁଏସନ୍ ନାଇଁ ନ, ତ ଡେଫିନେଟଲି ତାକେ ହସ୍ପିଟାଲ ପହଞ୍ଚାବାଟା ଆମର କର୍ତ୍ତବ୍ୟ। କାରଣ ଆମର୍ ସହିତ ବି କେବେ ଏଇ ଘଟଣା ଘଟିପାରେ। ମୁଇଁ ବି କାହାକେ ସହଯୋଗ କଲେ ଆମକୁ ବି କେବେ ଜୀବନରେ ସେ ସୁବିଧା ମିଲି ଯାଇପାରେ। ଆପଣ ଟଙ୍କିକିଆ କ୍ଲିନିକ୍ ହଉ, ଯେନ୍ ସାମାଜିକ କାମ ହଉ, ତାର୍ ଲାଗି ବହୁତ ଲୋକପ୍ରିୟତା ବି ହାସିଲ କରିଛନ୍। ଇଣ୍ଡିଆନ୍ ଆଇଡଲ୍ ଲେଖେ ବିଭିନ୍ନ ବଡ଼ ବଡ଼ ମଞ୍ଚକେ ବି ଆପଣଙ୍କୁ ଡାକରା ଆସିଛେ। ତ ସେନୁ ଯିବାର ଅନୁଭୂତିଟା କାଣା? ଲୋକପ୍ରିୟ ହେବାଟା ଆପଣଙ୍କୁ ସହଯୋଗ ଆର୍ ଟିକେ ହେଉଛେ, ଲୋକ ଆର୍ ଟିକେ ସମର୍ଥନ ଆପଣଙ୍କୁ ବଢ଼ୁଛେ, କି କାଣା ବୋଲି ଆପଣ କହିବେ? ଦେଖନ୍ତୁ, ମୁଇଁ ବହୁତ କମ୍ ସମୟ ଭିତରେ ବହୁତ ସହଯୋଗ ତ ଲୋକଙ୍କର ପାଇଛେଁ। ଡେଫିନେଟଲି ଲୋକପ୍ରିୟତା ମୋର୍ ଲାଗି ମହତ୍ୱ ରଖେନି, କିନ୍ତୁ ଲୋକଙ୍କ ଭିତରେ ଯେନ୍ ଭଲ୍ ପାଇବାରଟା ମୁଇଁ ଦେଖିଛେଁ, ନିଜେ ଅଙ୍ଗେ ନିଭେଇଛେଁ। ମୁଇଁ ଭାବୁଛି ନିଜକେ ଯେ ଛୋଟ ଲୋକଟା, ବେଶୀ ମୁଇଁ ବଡ଼ ଲୋକ ନୁହେଁ, କିନ୍ତୁ ଲୋକଙ୍କର ହୃଦୟରେ ରହବାରଟା, ସେଟା ମୋର୍ ଲାଗି ବହୁତ ମହତ୍ୱ ରଖିଛେ। ଯେ 1 ଟଙ୍କିଆ ଗୁଟେ ଚାରିଟି, ଗୁଟେ ରିଆଲିଟି ଶୋରେ ଯିବାରଟା ତ ଡେଫିନେଟଲି ଗୁଟେ ମୋର୍ ଲାଗି ବି ଖୁସିର କଥା ରହେସି। ଚାହେ ତାରକ ମେହେତା କା ଶୋରେ ମତେ ଡକା ହେଇଥାଉ କିମ୍ବା ଏଥିରେ, କିନ୍ତୁ ସବୁଥିରୁ ମହତ୍ୱପୂର୍ଣ୍ଣ ମୋର୍ ଲାଗି ରହିଥିଲା ରୋଗୀଙ୍କର ହୃଦୟରେ ରହବାରଟା। ଆଉ ସେ ହୃଦୟରେ ରହବାରଟା ବିଶେଷ କରି ଯେମାନେ ନିଷ୍ପେଷିତ, ଗରିବ, ଦଳିତ ତାଙ୍କର, କାରଣ ମୁଇଁ ନିଜେ ଦେଖିଛେଁ, ସେମାନେ ମତେ କିଛି ଦେଇ ନି ପାରନ୍, ସେମାନଙ୍କର ଯେ ଆଶୀର୍ବାଦ, ତାଙ୍କର ମୁହେଁ ଯଦି ମୋର୍ ମୁଡ଼େ ଖାଲି ହାତଟା ସୁଆଲି ଦେବେ, ସେଟା ମୋର୍ ଲାଗି ବହୁତ ବହୁତ ମହତ୍ୱ। ଆପଣ ଇନୁ ଟଙ୍କିକିଆ କ୍ଲିନିକ୍ କଲେ, ଆଉ ବହୁତ ଲୋକପ୍ରିୟତା ବି ହାସିଲ କଲା। ତାପରେ ଆପଣ ନିଜର ଜନ୍ମମାଟିରେ ବି ଗୁଟେ କରିଛନ୍, ସେନୁ କେନ୍ତା ସମୟ ଦେସନ୍, କେତେବେଲେ ସମୟ ଦେସନ୍, ଆଉ ସେନୁ ଅଭିଜ୍ଞତା କାଣା ରହିଛେ? କର୍ମଭୂମିଟା ହଉଛେ ମୋର୍ ସମ୍ବଲପୁର ବୁର୍ଲା ମେଡ଼ିକାଲ କଲେଜ, କିନ୍ତୁ ମୋର୍ ଜନ୍ମମାଟି ହଉଛେ ପଦମପୁର। ଦୁହି ଜଣଙ୍କ ପ୍ରତି ମୋର୍ ଗୁଟେ କର୍ତ୍ତବ୍ୟ ରହୁଛେ। ତ ସେଥିର୍ଲାଗି ଯଦି ପଦ୍ମପୁର ଲୋକଙ୍କର ଇଚ୍ଛା ଥିଲା, ବାପାଙ୍କର ଇଚ୍ଛା ଥିଲା ଯେ ମୋର୍ ଏରିଆରେ କରବାର୍ ଲାଗି, ତ ମୁଇଁ ଭାବଲି କି ବେଟର୍ ହେବା ଯେତେବେଲେ ପଦମପୁର ଯାଏସିଁ, ଆଟଲିଷ୍ଟ ମାସକ ଥରେ ତ ଯାଏସିଁ, କମ୍ ସେ କମ୍ ଥରେ ଯାଇକି ଲୋକଙ୍କୁ ସକାଳୁ ସନ୍ଧ୍ୟା ପର୍ଯ୍ୟନ୍ତ ମୁଇଁ ଯଦି ସେ ଲୋକଙ୍କୁ ସେଇ 1 ରୁପି କ୍ଲିନିକ୍ର ଏକ୍ସପେନ୍ସନ୍ କରାହେବା। ଆଉ ମୋର୍ ଇଚ୍ଛା ତ ମୋର୍ ଛାତ୍ରମାନଙ୍କୁ ବି ଯେ କେନ୍ତା କରି ସବୁ ଟିକେ, ମାନେ ଆମର୍ ଯେନ୍ ପଢ଼ାଟା କେବଳ ଟେକ୍ନିକାଲ୍ ନାଇଁ ହେଇକରି ଟିକେ ଲୋକାଭିମୁଖୀ, ମାନେ ଲୋକଙ୍କୁ କେନ୍ତି କେନ୍ତି ସର୍ଭିସ୍ ଦିଆଯିବା, ଲୋକଙ୍କ ସହିତ କେନ୍ତି ବିହେଭ୍ କରାଯିବା, ତାଙ୍କ ପ୍ରତି କେନ୍ତି, ମାନେ ଆମର୍ ଡାକ୍ତରର ଭାଷାଟା ହଉଛି ସବୁଥିରୁ ଇମ୍ପୋର୍ଟାଣ୍ଟ। ତାର୍ ଯଦି ମଧୁର ଭାଷା ଥିବା ବେଲେ ତାର୍ ରୋଗରେ ଉପଶମରେ ସାହାଯ୍ୟ କରସି। ତ ଡେଫିନେଟଲି ମୋର୍ ଛାତ୍ରମାନଙ୍କୁ ବି ଇଟା ମୁଇଁ ଏକ୍ସଟେଣ୍ଡ କରବାର୍ ଲାଗି ଆହୁରି ଚାହୁଁଛେଁ, କିନ୍ତୁ ତାର୍ ଲାଗି ମତେ ଆହୁରି ଲୋକଙ୍କ ସପୋର୍ଟ ଦରକାର, ମିଲୁଛି। କାରଣ ଏବେ ମଝି ମଝିରେ ପିଜି ଛାତ୍ର ଆଏସନ୍, ମଝି ମଝିରେ ୟୁଜି ଛାତ୍ର ଆସିକରି ମୋ କ୍ଲିନିକ୍ରେ ବି ବସନ୍, ସେଟା ମୋର୍ ଲାଗି ବହୁତ ଖୁସିର କଥା। ଆଉ ମୁଇଁ ପଦମପୁରରେ ଏଥିର୍ଲାଗି କଲି ଯେ ପଦମପୁର ଏରିଆଟା ଏତେ ଆଦିବାସୀ ଅଧ୍ୟୁଷିତ ଏରିଆ, ସ୍ୱାସ୍ଥ୍ୟ ଦୃଷ୍ଟିରୁ ଅନୁନ୍ନତ ଏରିଆ। ତ ସେନୁ ଭାବଲି କି ସେନୁ ବି ମୋର୍ କର୍ତ୍ତବ୍ୟ, ଯେନୁ ସେ ଜନ୍ମ ନେଇଛେଁ, ସେନର୍ ଲୋକ ମତେ ସବୁବେଲେ କହୁଥିଲେ। ତ ମୁଇଁ ସେନୁ ଯେତେବେଲେ ଛୁଟିରେ ଯାଏସିଁ, ସକାଲୁ ସନ୍ଧ୍ୟା ତକ୍, ମାନେ ସକାଲ 9 ବଜେରୁ ବସି ଯାଏସିଁ, 2, 3, 4, 5, ଥରେ ଥରେ ମୋର୍ ରାତିରେ 9 ବଜେ ହେଇଯାଏସି, ଆଉ ମଝିରେ ଖାଲି ଖାଇ ଯାଏସିଁ। ତ ଡେଫିନେଟଲି ବହୁତ ଦୂର ଦୂରାନ୍ତରୁ ମାଣ୍ଡୋସଲି, ଆପଣ ପାଇକମାଲ, ଜଗଦଲପୁର, ବୁକରାମୁଣ୍ଡା। ମାନେ ଆପଣ ଗାଁକେ ଗଲେ ବି ନିଜର ସେ ଏରିଆର ଲୋକମାନେ ଟାକି ଦିସନ୍ ଯେ ଗୋଟେ ରାମଚନ୍ଦନୀ ଆଜି ଆସୁଛନ୍ ଇଆଡ଼େ ବୋଲିକିରି। ସେଟା ଗୋଟେ ବହୁତ ଖୁସିର କଥା। ଆଉ ଗୋଟେ କଥା ପ୍ରସଙ୍ଗ ଯେ ଆପଣ ମଝିରେ ଆମେ ଦେଖିଲୁ ଆପଣ କୁଷ୍ଠରୋଗୀ ଜଣକୁ ଯେନ୍ ପାର କରୁଥିଲେ, ସେଟା ବି ବହୁତ ଚର୍ଚ୍ଚାର ବିଷୟ ହେଇଥିଲା। ତାରପରେ କୁଷ୍ଠରୋଗୀ କଲୋନୀ ଯେନ୍ଟା, ତାଙ୍କର ବି ସାଙ୍ଗେ ଆପଣ ଚେଷ୍ଟା କରୁଛନ୍ ତାଙ୍କର ଲାଗି ବି, ତ ସେଟା କେନ୍ତି ଲାଗି ଚିନ୍ତା କଲେ? ଦେଖୁନ୍, ସମାଜରେ ଗୋଟେ ଚିକିତ୍ସକ ହିସାବେ କହେମି, ରୋଗୀକୁ ଘୃଣା କର ନାହିଁ, ରୋଗକୁ ଘୃଣା କର। କୁଷ୍ଠ ରୋଗୀମାନଙ୍କୁ ଆମର୍ ସମାଜରେ ଏବେ ବି ତାଙ୍କର ଦୃଷ୍ଟିକୋଣ ଏତେ ଭଲ୍ ନାଇଁନ। ଏବେ ବି ତାଙ୍କୁ ଭାବୁଛନ୍ କି ଇଟା ହଉଛନ୍ ଘୃଣ୍ୟ, ଏମାନଙ୍କୁ ଡିଆଁ ରୋଗ, ଏନ୍ତା ଟାଇପ୍ର ଗୋଟେ ଯେନ୍ ମିସକନସେପସନ୍ ଅଛି ସମାଜର ଅବଧାରଣା, ତାହାକେ ସମାପ୍ତ କରବାର୍ ଲାଗି ଇଟା ଗୋଟେ ହଉଛି ବେଷ୍ଟ ମୁଇଁ ଭାବୁଛେ। ଯେହେତୁ ସମାଜରେ ଗୋଟେ ଡାକ୍ତରଟେ ଯଦି ଗୋଟେ କୁଷ୍ଠ ରୋଗୀ ପେସେଣ୍ଟ, ଯେତେବେଲେ ମୁଇଁ ଆକ୍ଚୁଆଲି ମୋର୍ ସନ୍ଧ୍ୟା ଟାଇମ୍ରେ ମୁଇଁ ଯେତେବେଲେ ଆମର ଜୁନାପାଣି କୁଷ୍ଠ କଲୋନୀ ଅଛି, ଯେନ୍ଟାକି ୟୁନିଭର୍ସିଟି ରୋଡ଼ରେ ଅଛି, ସେନୁ ଯାଉଥିଲା ବେଲେ ଗୋଟେ ରୋଗୀଟେ, ରବିବାର ଦିନ ଥିଲା, ରବିବାର ଦିନ କ୍ରସ୍ କରୁଥିଲା। କିନ୍ତୁ ସେ ବିଚରା କ୍ରସ୍ କରି ନାଇଁ ପାରତେ, କାରଣ କାଣା, ଯେହେତୁ କୁଷ୍ଠରୋଗ ଯୋଗୁଁ ତାଙ୍କର କ୍ଷୟ ହେଇଥିଲା। ସେମାନେ ଯଦି ବି କୁଷ୍ଠରୋଗରେ ଆକ୍ରାନ୍ତ ଥିଲେ, ଆଉ ଏମ୍ଡିଟି ଖାଇଲା ପରେ ଏବେ ବର୍ତ୍ତମାନ ସେମାନେ ପୁରା ଭାବରେ ନର୍ମାଲ୍ ଅଛନ୍, କିନ୍ତୁ ତାଙ୍କ କ୍ଷୟ ରୋଗ ଯୋଗୁଁ କିଛିଟା ଡିଫର୍ମିଟି ରହିଯାଉଛି। କିନ୍ତୁ ଆମେ ଭାବୁଛୁ ଯେ ସେମାନେ ବର୍ତ୍ତମାନ ବି କୁଷ୍ଠରୋଗକୁ, ମାନେ କୁଷ୍ଠରୋଗ ବ୍ୟାପୁଛନ୍, କିନ୍ତୁ ସେନ୍ତା ନୁହେଁ। ତ ଦେଖିଲା ବେଲେ ଆଇଲା ବେଲେ ବି ସେନୁ ଅଛେ, ରୋଗୀଟା ବାହାରକେ ଯାଇ ନି ପାରଲା, କାରଣ ସେଦିନ ପ୍ଲାନେଟୋରିୟମ୍ ପାଖେ ବହୁତ ଭିଡ଼। ତ ମୁଇଁ ଭାବଲି, ତାପରେ ଗାଡ଼ି ଅଟକେଇକି ତାକେ ମୁଇଁ ଯେତେବେଲେ କ୍ରସ୍ କରବାଟା ଦେଖିଲି, ତା ଘରଟା କେନୁ ବେଲେ ଘରଟା ଥିଲା ଜଷ୍ଟ ଜୁନାପାଣି, ଏଇ କୁଷ୍ଠ କଲୋନୀରେ ଅଛେ ତା ଘରଟା। ତ ସେନୁ ପାର କଲି। ବେଲେ ମୋର୍ ଆଭିମୁଖ୍ୟ ରହେଲା, ଗୋଟେ ଡାକ୍ତରଟେ ଯେତେବେଲେ ଗୋଟେ ଧରିକି ଗୋଟେ ପେସେଣ୍ଟକେ ନେଇକି ଯାଉଛେ, ସମାଜକେ ବାର୍ତ୍ତା ଯାଉଛେ ଯେ କୁଷ୍ଠରୋଗ ହେନ୍ତା ନୁହେଁ, ତମେ ଯେନ୍ତା ଭାବୁଛ ହେନ୍ତା ଡିଆଁ ରୋଗ ନୁହେଁ, ତାକେ ଘୃଣା କରବାର ଆବଶ୍ୟକତା ନାଇଁନ। ତାହାକେ ମୁଇଁ ଛୁଇଁଲେ ଧରଲେ ଯେ ହେଇଯିବା ହେନ୍ତା ନୁହେଁ, କାରଣ ସେମାନେ ଅଲରେଡ଼ି ଟ୍ରିଟମେଣ୍ଟ ହେଇସାରିଛେ, ସେମାନେ ଏମ୍ଡିଟି ଖାଇକିରି ଭଲ୍ ହେଇସାରିଛନ୍, ବର୍ତ୍ତମାନ ତାଙ୍କର ଡିଫର୍ମିଟି ଅଛି। ତ ଏଇଟା ଗୋଟେ ବାର୍ତ୍ତା ଥିଲା ସମାଜକେ ଯେ କୌଣସି ରୋଗୀକେ ତାଙ୍କୁ ସମାଜର ମୁଖ୍ୟ ଧାରାରେ ସାମିଲ କରବାରଟା, କାରଣ ସେମାନେ ବି ଆମ ଭଳିଆ ମଣିଷ, ତାଙ୍କର ବି ଯିବାର ଅଧିକାର ଅଛି, ସେ ସମ୍ମାନ ପାଇବାର ଅଧିକାର ଅଛି। ତ ସେ ଦୃଷ୍ଟିରୁ ମୁଇଁ ସେଟା, ମାନେ ସେଟା ବହୁତ ଗୋଟେ ଖୁସିର ମୁହୂର୍ତ୍ତ ଥିଲା ମୋର୍ ଲାଗି। ଆପଣ ଆପଣଙ୍କ ଛାତ୍ର ସମୟନୁ ଆନ୍ଦୋଳନ କଲେ, ପରବର୍ତ୍ତୀ ସମୟରେ ଚିକିତ୍ସାରେ ନିଜେ ଯୋଗଦାନ କଲେ, ଏବେ ବି ଭୀମସାରର ସ୍ଥିତି ଆପଣ ଦେଖୁଛନ୍, କାଣା ଆହୁରି ଆବଶ୍ୟକତା ରହିଛେ, କେନ୍ ଜିନିଷକେ ଆମେ ସବୁ ଧ୍ୟାନ ଦେବା କଥା, ସେ ବିଷୟରେ ଟିକେ କହିବେ। ଡେଫିନେଟଲି ଭୀମସାର ବହୁତ ଆଗକେ ଯାଇଛେ, କିନ୍ତୁ ବହୁତଟେ ଆଗକେ ଯିବାର୍କେ ବି ଅଛି। ବହୁତ ଗୁଡ଼ାଏ ସମସ୍ୟା ଏବେ ବି ଅଛି, ବହୁତ ସମସ୍ୟା ସମାଧାନ ହେଲା, ଏମ୍ଆର୍ଆଇ ହେଇଗଲା, 160 ସାଇଡ୍ ସିଟି ସ୍କାନ୍ ହେଇଗଲା, କିଛିଟା ସୁବିଧା ହେଇଛେ, ଡେଫିନେଟଲି ବିଲ୍ଡିଂ ମାନେ ବନି ଯାଇଛେ ବହୁତ ଗୁଡ଼ାଏ, କିନ୍ତୁ ବର୍ତ୍ତମାନ ବି ଆମ ପାଖରେ ଇନଫ୍ରାଷ୍ଟ୍ରକ୍ଚର ଆହୁରି ଆବଶ୍ୟକତା ରହିଛେ। ଡକ୍ଟର୍ସ ୱେଲ୍ ଇକ୍ୱିପ୍ଡ, ମାନେ ଇନଷ୍ଟ୍ରୁମେଣ୍ଟର ଦରକାର, ଆଇସିୟୁ ବେଡ୍ ବଢ଼ାବାର ଦରକାର, କାରଣ ଆଇସିୟୁ ବେଡ୍ ସଂଖ୍ୟା ବହୁତ କମ୍, 16ଟା ବେଡ୍ ମାତ୍ର ଅଛି, ଯେନ୍ଟାକି ମୁଁ ଭାବୁଛେ 100ଟା ହେଲେ ଯାଇକି ମିନିମମ୍ ହେବା। ଏବେ ବି ମେଡିସିନ ୱାର୍ଡଟା ସିଫ୍ଟ ହେଇଥିଲା, କିନ୍ତୁ ମଝିରେ ଯେହେତୁ କୋଭିଡ ଚାଲିଲା, ସେଟାକେ କୋଭିଡ ହସ୍ପିଟାଲ ତିଆରି କରିଦେଲେ। ମେଡିସିନ ୱାର୍ଡ ପେସେଣ୍ଟ ତଲେ ଶୋଇବାରଟା ମୋର୍ ଲାଗି ପେନଫୁଲ୍ ହେ। ତ ଏବେ ବି ଚାହେଁସି ଯେ ମାନେ ବେଡ୍ ସଂଖ୍ୟା ବଢ଼ାବାର କଥା, ଫ୍ୟାକଲ୍ଟି ରିକ୍ରୁଟମେଣ୍ଟ ହେବାର କଥା, ଆଉ ଭିମସାର୍କେ ପୂର୍ଣ୍ଣ ରୂପେ ଆର୍ଥିକ ଏବଂ ପ୍ରଶାସନିକ କ୍ଷମତା ଦେବା ନିହାତି ଆବଶ୍ୟକତା ଅଛି। କାରଣ ଇନ ଯଦି ପୁରା ନାଇଁ ଦିଆଯିବା, ତାହେଲେ ଇନର୍ ସେ ମାନେ ଆପଏଣ୍ଟମେଣ୍ଟ ବି ଅସୁବିଧା ହେବା, ଆଉ ଇନ କିଛି କାମ ବି କରବାଟା ଟିକେ ଡିଫିକଲ୍ଟ ହେବା। ଯଦି ବି ସରକାର ତାର ଗୋଟେ ପଦକ୍ଷେପ ନଉଛନ୍, କିନ୍ତୁ ଆହୁରି ବାକି ରହିଛେ ବହୁତ। ବିଲ୍ଡିଂ ଆଉ କ୍ୟାନ୍ସର ବାବଦେ ଡେଫିନେଟଲି କହେମି ଯେ କ୍ୟାନ୍ସର ଦୃଷ୍ଟିରୁ ଭିମସାର ବହୁତ ଅବହେଳିତ ଅଛି ଇହାଦେ। ଏବେ ଡେଫିନେଟଲି କହେମି, କାରଣ କ୍ୟାନ୍ସରରେ ରେଡ଼ିଓଥେରାପି ଡିପାର୍ଟମେଣ୍ଟ, ରେଡ଼ିଓଥେରାପି ମାନେ ଦିଆହେଉଛି ରେଡ଼ିଏସନ୍, କୋବାଲ୍ଟ 60ଟା ଆଉଟଡେଟେଡ୍ ହେଇସାରିଲାନ। ଏବେ ଲିନିୟର ଆକ୍ସିଲରେଟର ଥେରାପି, ଲିନାକ୍ ଟେକ୍ନିକ୍ ଦିଆହେଉଛି, ସେଇଟା ହେବାର କଥା। ମେଡ଼ିକାଲ ଅଙ୍କୋଲୋଜିଷ୍ଟ ସୁବିଧା ଥିବା କଥା, ରେଡ଼ିଏସନ୍ ଅଙ୍କୋଲୋଜି ସୁବିଧା ଥିବା କଥା। ନେଫ୍ରୋଲୋଜି ଡିପାର୍ଟମେଣ୍ଟରେ ବର୍ତ୍ତମାନ ପର୍ଯ୍ୟନ୍ତ ନେଫ୍ରୋଲୋଜିଷ୍ଟ ଡକ୍ଟର ନାଇଁନ, ତେଣୁ କି ସୁପର ସ୍ପେଶାଲିଟି ଡକ୍ଟରଙ୍କ ଆବଶ୍ୟକତା ରହୁଛି, କାରଣ ପଶ୍ଚିମ ଓଡ଼ିଶାରେ କିଡ଼ନୀ ପେସେଣ୍ଟ ବହୁତ ବେଶୀ। ତ ଏବେ ବି ଖରାପ ଲାଗ୍ସି ଯେ ଗୋଟେ ବି ମାନେ ପ୍ରପର କ୍ୱାଲିଫିକେସନ୍ ଥିଲା ବାଲା DM କିମ୍ବା DNB ନେଫ୍ରୋଲୋଜିଷ୍ଟର ଆବଶ୍ୟକ, ମାନେ ଅଭାବ ଅଛି। ତ ସବୁ ଫୁଲଫିଲ୍ ହେବାର ନିଶ୍ଚୟ ଆବଶ୍ୟକତା ରହୁଛି। ନିଶ୍ଚିତ ଭାବେ ବହୁତରେ ପ୍ରସଙ୍ଗ ରହିଛେ, କିନ୍ତୁ ଫେର୍ ଯେନୁ ଆରମ୍ଭ କରିଥିଲା ସେନ୍କେ ଯିମା। ପରିବାରରେ ଏଛିନି କିଏ କିଏ ଅଛନ୍ ଆଉ ପରିବାର କେନ୍ତା ଚାଲିଛେ? କାରଣ ଆପଣ ଯାହା ବି କହିଲେ, ସକାଲୁ ସଞ୍ଜ ତକ୍ ରୋଗୀଙ୍କର କଥା, ଡାକ୍ତରୀ କଥା, ପେସେଣ୍ଟର କଥା, କିନ୍ତୁ ପରିବାରରେ କିଏ କିଏ ଅଛନ୍, ପରିବାର କେନ୍ତା ଚାଲିଛେ ସେ ବିଷୟରେ? ପରିବାର ଦେଖୁନ୍, ମୋର୍ ୱାଇଫଟା ଡକ୍ଟର, ସେ ମତେ ବହୁତ ସହଯୋଗ କରି ଆସୁଛେ। କାରଣ ସବୁ ସ୍ତ୍ରୀ ଚାହେସନ୍ ଯେ ଆମର ଗୁଟେ ଭଲ୍ ଘରଟେ ହଉ, ଭଲ୍ ଫର୍ଣ୍ଣିଚର ହଉ, ଭଲ୍ ଇଏ ହଉ, ଭଲ୍ ହିସାବେ ରହୁଁ, ଗୁଟେ କାର୍ଟା ଦାମିକିଆ କାର୍ ଥାଉ। କିନ୍ତୁ ସେ ସବୁକେ ସତ୍ତ୍ୱେ ଆମକୁ ଟିକେ କମ୍ପ୍ରମାଇଜ୍ ତ କରବାର୍ ପଡ଼୍ସି। କିନ୍ତୁ ସେ କମ୍ପ୍ରମାଇଜ୍ରେ ଆମେ ଦୁଃଖୀ ନୁହେଁ, ସେମାନେ କମ୍ପ୍ରମାଇଜ୍ ତ ନାଇଁ କହେ, ଆମେ ଯେନ୍ତା ରହବାର୍ କଥା ରହେସୁଁ, ଠିକ୍ ରହେସୁଁ, ହେଥିରେ ମାନେ କିଛି ଗ୍ଲାନି କରବାର୍ ନାଇଁନ। ଛୋଟ୍ ଛୁଆ ଯୁଡ଼େ ଅଛନ୍, ତାକୁ କେତେ ସମୟ ଦଉଛନ୍? ଛୋଟ୍ ଛୁଆ ଦୁଇଟା ଅଛନ୍, ସେମାନେ ଏବେ ତ 2.5 ବର୍ଷ ଛୁଆ, ତାଙ୍କୁ ସାଙ୍ଗେ ଖେଲ୍ସି ଟିକେ। ବର୍ତ୍ତମାନ ସେମାନେ ତ ସ୍କୁଲ ଯିବାର ଆରମ୍ଭ ନାଇଁ କରନ୍ ତାଲ୍। ଆଉ ତାଙ୍କର୍ ସାଙ୍ଗେ ଦେଖିକରି ଯେନ୍ କଷ୍ଟ ଯେତେ ବି ତାର୍ ଟେନସନ୍ ଥିସି, ତାଙ୍କୁ ଦେଖିଲେ ଡେଫିନେଟଲି ଖୁସି ଲାଗ୍ସି। ଆଉ ଭଗବାନ ମତେ ଦୁଇ ଦୁଇଟା ଝିଅ ଦେଇଛନ୍, ମାନେ ସେଟା ବି ଯାଆଁଲା ଝିଅ, ଯେନ୍ଟା କି ମୁଇଁ କହେମି ଜୀବନରେ ମୋର୍ ଇଚ୍ଛା ଥିଲା ମତେ ଝିଅ ଦୁଇଟା ଭଗବାନ ଦଉ, ଆଉ ମୁଇଁ ବହୁତ ଖୁସି। କାରଣ ଝିଅ ପାଇବାରଟା ହଉଛି ମାନେ ଗୋଟେ ଏତେ ଗର୍ବର କଥା। ଆଉ ଫେର୍ ଦୁଇ ଦୁଇଟା ଝିଅ ଭଗବାନ ଦେଲେ ଏକା ସାଙ୍ଗେ, ତାର୍ନୁ ଆଉ ଖୁସି, ମାନେ ମତେ ଆଉ ଜୀବନରେ ସବୁ କିଛି ମିଲିଗଲା, କାରଣ ମୋର୍ ଯାହା ଚାହୁଁଥିଲି ଦୁନିଆରେ ସବୁ ମିଲିଗଲା ଭାବଲି। ଘର୍ ମନର୍ ଖୁସି ଲାଗି ମୋବାଇଲ୍ ମାନେ ଦାମିକିଆ ଫର୍ଣ୍ଣିଚର ଆବଶ୍ୟକତା ନାଇଁନ। ମୋର୍ କ୍ଲିନିକ୍ ବି ଆପଣ ଦେଖିବେ ଗୋଟେ ସାଧାରଣ କ୍ଲିନିକ୍, ହୁଏତ ସେଟା ବହୁତ ବଡ଼ ନର୍ସିଂ ହୋମ୍ ମାନଙ୍କଠୁ ବି, ମାନେ ସେଟା ବହୁତ, ମୁଇଁ ସବୁବେଳେ କହିଛେ, ମୋର୍ କ୍ଲିନିକ୍ଟା ହଉଛି ଗୋଟେ ମନ୍ଦିର। ଏଟା ବହୁତ ଗରିବ ଲୋକଙ୍କର, ଦଳିତ ଲୋକଙ୍କର, ଯେନ୍ମାନେ ବିଚାରେ ଦିବ୍ୟାଙ୍ଗ, ତାଙ୍କର ଗୋଟେ ଆସ୍ଥାସ୍ଥଳୀ। ତ ମୋର୍ ଲାଗି ସେଟା ହଉଛି ମାନେ ମନ୍ଦିର ସାଙ୍ଗେ ତୁଲ୍ୟ। ତ ମୁଇଁ ଏଟା ଜନତାର କ୍ଲିନିକ୍ କହେମି। ଆଉ ଆଗକେ ଆଉ କାଣା ଚିନ୍ତା କରୁଛନ୍, କାଣା ଯୋଜନା ରଖିଛନ୍ କରବାର୍ ଲାଗି? ଦେଖୁନ୍, ଆଗକେ କହେମି ମୋର୍ କେନ୍ତା କରି ୱାନ୍ ରୁପି କ୍ଲିନିକ୍କେ ଏକ୍ସପେଣ୍ଡ କରମି, ଆଉ ମୋର୍ ଛାତ୍ରମାନେ କେନ୍ତା କରି ସେଥିରେ ତାକର୍ ଶିକ୍ଷାଟା ଯେନ୍ଟା, ମୁଇଁ ସେଟା ସବୁବେଳେ ଏବେ ବି କହେସି କ୍ଲାସ୍ରେ ବା ରାଉଣ୍ଡରେ ବି କହେସି କି ପେସେଣ୍ଟକେ ରେସପେକ୍ଟ ଦିଅ। ପେସେଣ୍ଟର, ମାନେ ସବୁ ପେସେଣ୍ଟ ଯେନ୍କି ଆସୁଛନ୍, ପ୍ରାୟତଃ ଗରିବ ଶ୍ରେଣୀ ଲୋକମାନେ ଆସୁଛନ୍, ଯେମାନଙ୍କର ପାଖରେ ଅସୁବିଧା ରହୁଛେ ଫାଇନାନ୍ସିଆଲି, ସେମାନେ ଆସୁଛନ୍। ତ ଆମେ ତାଙ୍କର୍ ଦରଦକେ ବୁଝବାର୍ ଅଛେ। ତ ମୋର୍ ଗୁଟେ ହିଁ ମୋଟୋ, ମୋର୍ ୱାନ୍ ରୁପି କ୍ଲିନିକ୍ କେନ୍ତା କରି ଏକ୍ସପେଣ୍ଡ କରବାର୍ କଥା, ଆଉ ରୋଗୀ କେନ୍ତା ତାର୍ ଅଧିକାର ପାଏବା, ଗରିବ ରୋଗୀ ତାର୍ ଅଧିକାର ପାଏବା, ସେଥିର୍ଲାଗି ମୁଇଁ ଅହରହ ଚେଷ୍ଟା କରୁଛେଁ। ମୋର୍ ଛାତ୍ରମାନେ କେନ୍ତା କରି ଗୁଟେ ଚିକିତ୍ସକ ହେବାର୍ ସାଙ୍ଗେ ସାଙ୍ଗେ ଗୁଟେ ଦରଦୀ ମଣିଷ ହେବେ, ଆଉ ଦରଦୀ ମଣିଷ ହେଲେ ଯାଇ ହିଁ ଭଲ୍ ଚିକିତ୍ସକ ହେଇପାରବେ। ଏଇଟା ମୋର୍। ନିଶ୍ଚିତ ଭାବେ ଯେନ୍ ଶେଷ କଥା ପଦେ କହେଲେ ଯେ ଗୁଟେ ଭଲ୍ ଡାକ୍ତର ହେବାରଟା ଯେତେ ଜରୁରୀ ଏ, ଗୁଟେ ଦରଦୀ ମଣିଷ ହେବାର ଆବଶ୍ୟକତା ତାଠୁନୁ ଆହୁରି ବେଶୀ ଏ। ତ ନିଶ୍ଚିତ ଭାବେ ଲୋକପ୍ରିୟତାର ଶୀର୍ଷରେ ଯେନ୍ ପହଞ୍ଚି ପାରିଛନ୍ ଆଜି ଡକ୍ଟର ଶଙ୍କର ରାମଚନ୍ଦାନୀ, ତାଙ୍କର ଲୋକପ୍ରିୟତା ଏନ୍ତେ ବଢ଼ି ଚାଲୁ, ଆଉ ତାଙ୍କର ଯେନ୍ ସ୍ୱପ୍ନ ରହିଛେ ଲୋକଙ୍କର ପାଖକେ ଆହୁରି ଭଲ୍ କରି ପହଞ୍ଚିକରି ଆହୁରି ବଢ଼ିଆ ସେବା ଦେବାର୍, ମା ସମଲେଇ କରୁନ୍, ତାଙ୍କର ଇ ଯେନ୍ ଆଶା ବହୁତ ଜଲ୍ଦି ପୂରଣ ହଉ। ଆଜିର ଅଧ୍ୟାୟରେ ଏତ୍କି। ଫେର୍ ଘାଏ ଆମେ ଡକ୍ଟର ରାମଚନ୍ଦାନୀଙ୍କର ସାଙ୍ଗେ ଭେଟ୍ ପଡ଼ମା, କଥା ହେମା, ଆଉ ଆପଣଙ୍କୁ ସମୟ ଦେଇଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଜୁହାର। ଧନ୍ୟବାଦ ଆଜ୍ଞା। ନମସ୍କାର।